ହ୍ୟାଲୋ ଗାଇଜ୍, ମୁଇଁ ବସନ୍ତ ଆପଣମାନକେ ଯେଟାକି ସ୍ୱାଗତ କରୁଛେଁ ଆଉ ପ୍ରେଜେଣ୍ଟ କରୁଛେଁ LCM ଆଉ HCF। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ଆଜିର କ୍ଲାସ୍ ସର୍ଟ ହେବା, ବଟ୍ ଭଲ୍ ହେବା। ତ ଚାଲ କ୍ଲାସ୍ ଷ୍ଟାର୍ଟ କର୍ମା। ତ LCM ଆଉ HCF କେ ଆମେ କାଣା କହିସୁଁ ଭାଇ? ଆମେ LCM ଆଉ HCF କେ କାଣା କହିସୁଁ ନା ସାର୍, ଆମେ HCF କେ କହିସୁଁ ଗରିଷ୍ଠ ସାଧାରଣ ଗୁଣନୀୟକ ଆଉ LCM କେ କହିସୁଁ ନା ଲଘିଷ୍ଠ ସାଧାରଣ ଗୁଣିତକ। ଏଟା ତ କହିସୁଁ, ଇଂଲିଶରେ କହିସୁଁ ହାଇଏଷ୍ଟ କମନ୍ ଫ୍ୟାକ୍ଟର ଆଉ LCM କେ ଇଂଲିଶରେ କହିସୁଁ ଲିଷ୍ଟ କମନ୍ ମଲ୍ଟିପଲ୍। ଏଟା ତ କହିସୁଁ। ତ ହେସି କେନ୍ ପ୍ରକାରରେ? ପିଲାମାନେ ତ କହୁଥିବେ କି ସାର୍, LCM HCF ତ କମନ୍ ହେ କି 2, 4, 6, 8 ଇ ଟାଇପ୍ର ଦେଇଦେବା, ଯେନ୍ ପ୍ରୋସେସ୍ରେ କରସୁଁ ସେ ପ୍ରୋସେସ୍ରେ କରସୁଁ, ବଟ୍ ହଉଛି କେନ୍ ପ୍ରକାରରେ? ଆଜି ଆମେ ଜାଣମା କି ହେସି କେନ୍ ପ୍ରକାରରେ, କେନ୍ ପ୍ରକାରରେ LCM ଆଉ HCF ର ପ୍ରପରଲି ସଲ୍ୟୁସନ୍ ବାହାରିସି କି ଇ ପ୍ରକାରରେ ହେସି ବୋଲିକରି ଜାଣମା। ଗୋଟେ ତ ଚାଲ କେନ୍ ପ୍ରକାରରେ ହେସି ଜାଣମା। ତ ପହେଲା ଆମେ କର୍ମା HCF। For example, 16 ଆଉ 12, 16 ଆଉ 12ର ଆମେ HCF ବାହାର କରୁଛୁ। କାଣା କରୁଛୁ ନା HCF ବା ଗସାଗୁ, HCF ବାହାର କରୁଛୁ। ତ କେନ୍ ପ୍ରକାରରେ ହେସି? ଯଦି ଆମେ କେନ୍ ପ୍ରକାରରେ କରସୁଁ ଭାଇ ନା ସାର୍, ଆମେ ଇ ପ୍ରକାରରେ କରସୁଁ ଆଉ ଇ ନିୟମ କରସୁଁ, ବଟ୍ ତାର୍ ପ୍ରପର ନିୟମ ବା କେନ୍ ପ୍ରକାରରେ ସେ ବାହାରିସି, ଇଟା ହିଁ ଜାଣମା ଭାଇ। ତ ଦେଖମା, ଦେଖ, ପହେଲା କାଣା କର୍ମା ନା 16ର ଜାଣମା, ତାପରେ 12ର ଜାଣମା। ଆମେ HCF ହିଁ କରୁଛୁ ନା ଭାଇ। ତ ଆମେ କାଣା କର୍ମା ନା 16 ଆଉ 12ର ଫ୍ୟାକ୍ଟର ବନାମା। HCF କରୁଛୁ ମାନେ କାଣା ଦେଇଛେ ନା କମନ୍ ଫ୍ୟାକ୍ଟର। କମନ୍ ଫ୍ୟାକ୍ଟର ମାନେ କାଣା ଭାଇ ନା କମନ୍ ସଂଖ୍ୟା ଯୋଉ ଥିବା, କମନ୍ ଦୁଇ ଲୋକର୍ ନେ କମନ୍ ଯୋଉ ଥିବାର ଅଛି। ଆଉ ସେ ଭିତରେ ବି କାଣା ହାଇଏଷ୍ଟ ବା ଗରିଷ୍ଠକ, ଗରିଷ୍ଠକ ହିସାବରେ କମନ୍ ହିସାବରେ ଯୋଉ ଥିବାର ଅଛି। ଚାଲ ଦେଖମା 12ର ଗୁଣନୀୟକ ସଂଖ୍ୟା ମାନେ କେନ୍ କେନ୍ଟା ଭାଇ ନା ଆମେ ଜାଣିଛୁ 1 ଗୋଟେ, 2 ବି ଯିବା, 3 ଯିବା, 4 ଯିବା, 5 ଯିବା କି ନାଇଁ ଯେ, 6 ଯିବା, 7 ଯିବା କି ନାଇଁ ଯେ, 8 ନାଇଁ ଯେ, ଆଉ 12 ଯିବା। ବୁଝଲ? ଏବେ 16ର କର୍ମା, ଏବେ 16ର ଫ୍ୟାକ୍ଟର ବନାମା ବା ତାର୍ ଗୁଣନୀୟକ ସଂଖ୍ୟା ବାହାର କର୍ମା। ନା 16ର ଦେଖୁଛେଁ କି 1 ଯିବା, 2 ଯିବା, ଆଉ କେନ୍ଟା ଯିବା ନା 4 ଯିବା, 3 ଯିବା କି ନାଇଁ ଯେ, 4 ଯିବା, ଆଉ କେନ୍ଟା ଯିବା, ଆଉ ଯିବା ତ ଆଉ ଯିବା 8 ଯିବା, ଆଉ 16 ଯିବା, ଏଟା ତ ଯିବା। ବଟ୍ ଦେଖ, HCF କେନ୍ ପ୍ରକାରରେ ଆଏସି? ଆମକେ କାଣା କହିଛେ ନା ହାଇଏଷ୍ଟ କମନ୍ ଫ୍ୟାକ୍ଟର। କମନ୍ ତ 1 1 ବି ଯାଉଛେ, କମନ୍ ତ 2 2 ବି ଯାଉଛେ, କମନ୍ ତ 4 4 ବି ଯାଉଛେ। ଆଉ ଆଗକେ କେନ୍ଟା ଯାଉଛେ? କମନ୍ ନାଇଁ ଯିବାନୁ, ଆଗକେ କେନ୍ଟା ନାଇଁ ଯିବାନୁ। ତ ଆମକେ କାଣା କହିଛେ ଭାଇ, ଆମେ ଯେତେବେଲେ ବି HCF ବାହାର କରସୁଁ ତ highest common factor, highest common factor ମାନେ କାଣା ବୁଝଲୁ? ବଡ଼ ଫ୍ୟାକ୍ଟର କମନ୍ ହିସାବରେ ଯାଉଥିବାର ଅଛେ। ବଡ଼ ଫ୍ୟାକ୍ଟର କମନ୍ ହିସାବରେ ଯାଉଥିବାର ଅଛେ, ସାନ୍ ଫ୍ୟାକ୍ଟର କମନ୍ ହିସାବରେ ଯାଉଛେ। 1 ତ ସବୁ ଜାଗାରେ ଯାଇସି ଭାଇ, 1ର ସାଙ୍ଗେ ମତଲବ ନାଇଁ। 2 ତ କମନ୍ ହିସାବରେ ଯାଉଛେ, 2 ସାନ୍ ହଉଛେ। 4 ତ କମନ୍ ହିସାବରେ ଯାଉଛେ, 4 ବଡ଼ ହଉଛେ, ମାନେ ଏଟା ଆମର କାଣା ନା HCF। ଯଦି ଆଉ ବେସିକ୍ ଅନୁସାରେ ଯଦି କର୍ମା ତ କେନ୍ ହିସାବରେ କର୍ମା? ବେସିକ୍ ଅନୁସାରେ ବି 4 ବାହାରିବା ଭାଇ। କେନ୍ ହିସାବରେ 4 ବାହାରିବା? ଚାଲ ଦେଖମା, ବେସିକ୍ ଅନୁସାରେ ବି 4 ବାହାରିବା। କେନ୍ତାରେ 4 ବାହାରିବା? ଯଦି ବି କରବ, କେତେ ଜାଗାରେ କରବ ଭାଇ? 2ରୁ ହିଁ ଆରମ୍ଭ କର୍ମା, 2ରୁ ହିଁ ତ ଆରମ୍ଭ କର୍ମା। ନା ଆସୁଛେ 8, ନା ଆସୁଛେ 6, ଆଉ ଥରେ 2ରେ ହିଁ ଦେମା, ଭାଗ ଦେମା, 2ରେ ହିଁ ଭାଗ ଦେମା। ତ କାଣା କର୍ମା? 4 ଆସୁଛେ, ଆଉ ଆସୁଛେ 3। ଆଉ ଯିବା କି ଭାଇ? ଆଉ ଯିବା କି? ନାଇଁ ଯାଏ ଭାଇ। ଗୋଟେ କଥା ମନେ ରଖିଥ, ଗୋଟେ କଥା ମନେ ରଖିଥ, ବହୁତ ଲୋକ ଜାଣିଥିବ, ବଟ୍ ଆଉ ଥରେ ରିପିଟ୍ କରବାଟା ଭଲ୍ ହେ। ଯେତେବେଲେ ବି ଆମେ HCF କରସୁଁ, ଯେତେବେଲେ ବି ଆମେ HCF କରସୁଁ, ସଂଖ୍ୟା ଯଦି କମନ୍ ନାଇଁ ଯାଉଛେ, ତ ଭାଇ ତାର୍ ସାଙ୍ଗେ ଆଉ ଲେନା ଦେନା ନାଇଁ ବଏଲା ଭଳିଆ। ହେଲା ଭାଇ? ଫର୍ ଏକ୍ଜାମ୍ପଲ୍, 4, 3, 5, 7, ଏଟା ଦେଇଦେଲା ଆମର HCF, ଦେଇଦେଲା, କୋଶ୍ଚିନ୍ ଦେଇଦେଲା, ଏଟା କି ଏଟାର HCF ବାହାର କର, କୋଶ୍ଚିନ୍ ଯଦି ଦେଇଦେଲା, କେନ୍ଟା କମନ୍ ଯାଉଛେ କି? କେନ୍ ସଂଖ୍ୟା କମନ୍ ଯାଉଛେ କି? ନାଇଁ ଯିବା ସାର୍, କେନ୍ ସଂଖ୍ୟା ବି କମନ୍ ନାଇଁ ଯାଏ। ତ ଇନର HCF କାଣା ହେବା? ନା 1 ହିଁ ହେବା। କାଣା ହେବା? ନା 1 ହିଁ ହେବା। କାଏଁ ଯେ କି କମନ୍ ନାଇଁ ଯିବା ଭାଇ, କମନ୍ ନାଇଁ ଯିବା। ଆଉ ଇ ସଂଖ୍ୟା ମାନଙ୍କର, ଇ ଯେନ୍ ଗୋଟେ ଗୋଟେ ସଂଖ୍ୟା ହିସାବରେ ଦେଇଛେ, ଇ ସଂଖ୍ୟା ମାନଙ୍କର ଫ୍ୟାକ୍ଟର ବାହାରିବା କି? ନାଇଁ ବାହାରେ ଭାଇ, ଇ ସଂଖ୍ୟା ମାନଙ୍କର ଫ୍ୟାକ୍ଟର ହିଁ ନାଇଁ ବାହାରେ। ଏବେ ଜାଣମା LCM। ତ ଇ ହିସାବରେ ବି ବାହାରୁଛେ ନା ଭାଇ, 2 ଦୁଣେ 4, ସେନ୍ତା ବି ତ ବାହାରିଥିଲା ଆମର 4। ତ ଇ ହିସାବରେ HCF ହେସି। ଆଉ LCM କେନ୍ ପ୍ରକାର ବନସି? LCM କେନ୍ ପ୍ରକାର ବନସି? ଫର୍ ଏକ୍ଜାମ୍ପଲ୍, ସେ 16 ଆଉ ଆମେ ଧରି ନେମା 24। 16 ଆଉ 24ର LCM କେତେ? କୋଶ୍ଚିନ୍ ଯଦି ଦେଇଦେଲା ଆମକେ, ତ କାଣା କର୍ମା? 16 ଆଉ 24ର LCM ପଚାରିଦେଲା, ଆମେ କାଣା କର୍ମା? ତ ଆମେ କାଣା କର୍ମା? ଆମେ ଇନେ କାଣା କରୁଥିଲୁ? ହାଇଏଷ୍ଟ କମନ୍ ଫ୍ୟାକ୍ଟର ଦେଖୁଥିଲୁ। ଇଟା କାଣା କର୍ମା? ଦେଖମା ଭାଇ, 16 ଆଉ 24ର ଫ୍ୟାକ୍ଟର ବନାମି। 16 ଆଉ 24ର ଫ୍ୟାକ୍ଟର ବନାମି ଭାଇ ମୁଇଁ। 16 ଆଉ 24ର ଫ୍ୟାକ୍ଟର ବନାମି। ତ 16 ଏକମ୍ 16, 16 ଦୁଣେ 32, 16 ତିରିକି କେତେ ଭାଇ? ନା 48। 24ର ଫ୍ୟାକ୍ଟର ବନାମି, 24 ଏକମ୍ 24, 24 ଦୁଣେ 48। ଫ୍ୟାକ୍ଟର ତ ବନଲା ଭାଇ, 24 ଦୁଣେ 48। ଆଉ ଭାଇ ମୁଇଁ ତ ଦେଖଲି କି ମତେ ଲଘିଷ୍ଠ କହିଛେ, ମାନେ ସବକର୍ନୁ ସାନ୍ ସଂଖ୍ୟା ହିଁ ଦରକାର ବା ସାନ୍ ଫ୍ୟାକ୍ଟର ହିଁ ଦରକାର, ଯେନ୍ଟା କି କମନ୍ ଯାଉଥିବାର ଅଛି ଦୁଇ ଜାଗାରେ। ତ କମନ୍ କେନ୍ଟା ଯାଉଛେ ଭାଇ? 16 ତ ନାଇଁ ନା, 32 ବି ତ ନାଇଁ ନା, 48 ଗୋଟେ ଏନ୍ତା ସଂଖ୍ୟା ଯେନ୍ଟା କି ଆମକେ ସାନ୍ ସଂଖ୍ୟା ହିଁ ଦରକାର ଅଛି, ଆଗକେ କରବାର ନାଇଁ ନା ଭାଇ ଆମକେ, କାଁ କି ଆମେ LCM ବାହାର କରୁଛୁ, ବୁଝଲ? କାଁ କି ଆମେ LCM ବାହାର କରୁଛୁ, ତ ଆଗକେ କରବାର ହିଁ ନାଇଁ ନା ଆମକେ। ଲଘିଷ୍ଠ କହିଛେ ଭାଇ, ଆମକେ ସାନ୍ଟା ହିଁ ମତଲବ ଅଛେ, ସାନ୍ଟାର ସାଙ୍ଗେ ମତଲବ ଅଛେ, ବଡ଼ଟାର ସାଙ୍ଗେ ମତଲବ ନାଇଁ। ଆମର ଆନ୍ସର୍ ଅଟୋମେଟିକଲି 48 ଆସିଯିବା। ଯଦି ବି ବେସିକ୍ ଅନୁସାରେ ଯେନ୍ ପ୍ରକାରରେ ଆମେ କରସୁଁ, ଯଦି ସେ ପ୍ରକାରରେ ବି ଯଦି କର୍ମା, ତ କାଣା ଅଛେ? 16 ଆଉ ଦେଇଛେ 24, ଏଇଟା ତ ଦେଇଛେ। ଯଦି ବି କରବା ଭାଇ, ସେମ୍ ହିଁ ଆସବା। 2ରେ ଯେତେବେଲେ ଭାଗ ଦେବ, ତ ତମରଟା ଆସୁଛେ 8, ଏଇଟାକେ ଯେତେବେଲେ ଭାଗ ଦେବ, 12 ଆସୁଛେ, ଆଉ ଥରେ ଦେବ 2ରେ, ଫର୍ ଏକ୍ଜାମ୍ପଲ୍, ଆଉ ଥରେ 2ରେ ଭାଗ ଦେବ, ତ 4 ଆସୁଛେ, ଇନଟା ଆସୁଛେ 6 ଆସୁଛେ, ଆଉ ଥରେ ଯେତେବେଲେ ଭାଗ ଦେବ, ତ ତମରଟା 2 ଆସୁଛେ, 2, ଇନଟା ଆସୁଛେ 3 ଆସୁଛେ। ଆଉ LCM ଯେତେବେଲେ କରସୁଁ, ତ ସହ ପରିବାରକେ ନେଇକରି ଯାଇସୁଁ, 2 ଦୁଣେ 4, 4 ଦୁଣେ 8, 8 ଦୁଣେ 16, ଆଉ 16 ତିରିକି 48। ବୁଝଲ? ବୁଝଲ? ତ ଆଉ ଗୋଟେ ପଏଣ୍ଟ ନୋଟ୍ କରିଥା ଭାଇ, ଆଉ ଗୋଟେ ପଏଣ୍ଟ ଇଟା ଆମେ ଜାଣବାକେ ପାଇସୁଁ, LCM ଆଉ HCF ମଧ୍ୟରେ ଗୋଟେ ତଫାତ୍ ଜଣା ପଡ଼ିଯାଇସି କି ହଁ, କି କେନ୍ ପ୍ରକାରରେ କରାଯାଇସି ବୋଲିକରି। ସେ ନିଜେ ହିଁ ଦେଇଥିସି କି ସେ ଜିନିଷଟା କାଣା ହେ ବା ସେ ପଏଣ୍ଟଟା କାଣା। ପହଲା ଲେଟର ଦେଖୁଛୁ H, LCMର ପହଲା ଲେଟର ଦେଖୁଛୁ L, ଏଟା ତ ଦେଖୁଛୁ, HCFର H ଲାଗୁଛେ, HCFର H ଲାଗୁଛେ, LCMର କାଣା ଲାଗୁଛେ? L ଲାଗୁଛେ। କାଣା ବୁଝୁଛ? ଏ ଦୁଇଟା ଲେଟର ମଧ୍ୟରେ କାଣା ବୁଝୁଛ? ଏ ଦୁଇଟା ଲେଟର ମଧ୍ୟରେ ମୁଇଁ ତ ଏଇଟା ବୁଝୁଛେଁ ଭାଇ କି ଫର୍ ଏକ୍ଜାମ୍ପଲ୍, ଯେତେବେଲେ ବି ଆମକେ HCF କହିସି, କିଛି ବି ଆମେ ସଂଖ୍ୟା କରୁଛୁଁ, ଫର୍ ଏକ୍ଜାମ୍ପଲ୍, ଆମେ କିଛି ବି ଗୋଟେ ସଂଖ୍ୟା HCF କିମ୍ବା LCM ବାହାର କରୁଛୁଁ, ଯେତେବେଲେ ବି ଆମକେ HCFର କ୍ୱେଶ୍ଚିନ୍ ପଚରାବା, ତ ଆମେ ଓନ୍ଲି ଫର୍, ଓନ୍ଲି ଫର୍, ଓନ୍ଲି ଫର୍ ବା ଅଧା ଅଧା ପରିବାରକେ ହିଁ ନେଇକରି ଚାଲମା। କାଣା ନେଇକରି ଚାଲମା? ନା ଅଧା ଅଧା ପରିବାରକେ। ଆଉ LCM ପଚାରୁଛେ, ତ ସହ ପରିବାରକେ ନେଇକରି ଚାଲମା। ତ ଇ ଜାଗାରେ ଇଟା ଆମେ ନୋଟ୍ କରୁଛୁଁ। କାଣା ନୋଟ୍ କରୁଛୁଁ? HCF, HCF, HCF। ଭାଇ, ଲାଷ୍ଟ ସିଧା ଏକ ହିସାବରେ ଦେଖମା, ଆମର HCF ଆଇସି। L କାଣା? ନା ସହ ପରିବାର, L। ଆଶା କରୁଛେଁ ବୁଝିଥିବ। ଏବେ କର୍ମା କେନ୍ ପ୍ରକାରର କ୍ୱେଶ୍ଚିନ୍ ବନସି ଆଉ କେନ୍ ପ୍ରକାରର କ୍ୱେଶ୍ଚିନ୍ ଆଇସି, ହେଲା। 17 ପ୍ରକାରର କ୍ୱେଶ୍ଚିନ୍ LCM ଆଉ HCFର ଆଇସି, ହେଲା। 17 ପ୍ରକାରର କ୍ୱେଶ୍ଚିନ୍ LCM ଆଉ HCFର ଆଇସି, ଆଉ 10%, ଓନ୍ଲି ଫର୍ ମାତ୍ର 10% ଖାଲି ତମକେ ଦେଇଦେବା କି ଯେନ୍ ଜାଗାରେ କ୍ୱେଶ୍ଚିନ୍ ଯଦି ପଚାରିବା, ତ ତମକେ ଓନ୍ଲି ଫର୍ 10, 15, 20, ଏଇ ଟାଇପ୍ର ଓନ୍ଲି ଫର୍ 10% ଏକ୍ଜାମ୍, 10% ଏକ୍ଜାମ୍ରେ ଏଇ ଟାଇପ୍ର କ୍ୱେଶ୍ଚିନ୍ ଆଇସି। ହେଲା ଭାଇ, 10% ଏକ୍ଜାମ୍ରେ ଏଇ ଟାଇପ୍ର କ୍ୱେଶ୍ଚିନ୍ ଆଇସି। ବାକି 90% ଏକ୍ଜାମ୍, କିଛି ବି ଏକ୍ଜାମ୍ ଦିଅ, ହେଲା ଭାଇ, 90% ଏକ୍ଜାମ୍ରେ LCM ଆଉ HCFର କ୍ୱେଶ୍ଚିନ୍ ଏଇ ପ୍ରକାର ଦେବା କି ସେ ଜାଗାରେ LCM ଆଉ HCFର ନାଁ ହିଁ ନାଇଁ ଥାଏ। ତମେ କେନ୍ ପ୍ରକାରରେ ଫାଇଣ୍ଡ ଆଉଟ୍ କରବ, କ୍ଲାସ୍ ଦେଖିଲେ ଜାଣିପାରବ, ହେଲା, କ୍ଲାସ୍ ଦେଖିଲେ ଜାଣିପାରବ। ଆଗରୁ କହୁଛେଁ, ଏଇ ଟାଇପ୍ର କ୍ୱେଶ୍ଚିନ୍ ନାଇଁ ଦିଏ ଭାଇ, ଏଇ ଟାଇପ୍ର କ୍ୱେଶ୍ଚିନ୍ ନାଇଁ ଦିଏ, ହେଲା। ପିଲାମାନେ କହୁଥିବେ କି ସାର୍, ଆମେ ଏଇ ଟାଇପ୍ର ତ ଜାଣିଛୁ, ଆଉ LCM HCF କାଣା ଜାଣବାର ଆମର ନାଇଁ ନା। ଭାଇ, ଆଗରୁ କହୁଛେଁ, 17 ପ୍ରକାରର କ୍ୱେଶ୍ଚିନ୍ ବନସି LCM ଆଉ HCFର। यहाँ तक कि 10th standard ଠାରୁ ଆରମ୍ଭ କରି, ଦଶମ ଶ୍ରେଣୀ ଠାରୁ ଆରମ୍ଭ କରି ଗ୍ରାଜୁଏସନ୍, यहाँ तक कि IAS, IPS ଲେଭେଲରେ HCF LCMର କ୍ୱେଶ୍ଚିନ୍ ଆଇସି, IAS, IPS ଲେଭେଲରେ, ହେଲା, IAS, IPS ଲେଭେଲରେ କ୍ୱେଶ୍ଚିନ୍ ଆଇସି। ଆଉ ତମକେ ଯଦି କହୁଛ ତ ଏଇ କ୍ଲାସ୍ରେ ହିଁ CDS, CDS ଜାଣିଥିବ ବହୁତ ପିଲା, ହେଲା, CDSର କ୍ୱେଶ୍ଚିନ୍ ବି ସଲ୍ଭ କରି କରି ଦେଖମା, ହେଲା ଭାଇ। CDS ଆଉ CDS ସାଙ୍ଗେ ସାଙ୍ଗେ NDA 2014, NDA, national defence academy, ଯେନ୍ଟା କି IAS ବା କଲେକ୍ଟର ଲେଭେଲ୍ କହେସନ୍, ସେଟା ବି ଆମେ LCM HCF ଚାପ୍ଟରରେ କମ୍ପ୍ଲିଟ୍ କରି କରି ସେ କ୍ୱେଶ୍ଚିନ୍କେ ବି ସଲ୍ଭ କର୍ମା। ଗୋଟେ ତ ଆଗରୁ କହୁଛେ, 17 ପ୍ରକାରର କ୍ୱେଶ୍ଚିନ୍ ଆଇସି, ଓନ୍ଲି ଫର୍ ଇ ଟାଇପ୍ର କ୍ୱେଶ୍ଚିନ୍ ନାଇଁ ଆସେ। କହିବାକୁ ଗଲେ ତ ଇ ଟାଇପ୍ର କ୍ୱେଶ୍ଚିନ୍ ହିଁ ନାଇଁ ଦିଏ ତମକେ, ଇ ଟାଇପ୍ର କ୍ୱେଶ୍ଚିନ୍ ହିଁ ନାଇଁ ଦିଏ। ଫିଜୁଲ କଥା ନାଇଁ, ଛାଡ଼ି ଦଉ ଭାଇ, ଯେନ୍ ଟାଇପ୍ର କ୍ୱେଶ୍ଚିନ୍ ଆଇସି ସେ ଉପରେ ଫୋକସ୍ କର୍ମା। ଯଦି ଇ ଟାଇପ୍‌ର ତ ଗଲା ଭାଇ, ଇଟା ପହଲା। ଆଉ କେନ୍ ଟାଇପ୍‌ର ଯଦି ଦେଇଦେବା, ଫ୍ରାକ୍ସନ୍‌ର ଦେଲେ କେନ୍ତା କର୍ମା? ଫର୍ ଏକ୍ଜାମ୍ପଲ୍, ତମକେ ଯଦି ଫ୍ରାକ୍ସନ୍‌ର ଦେଇଦେଲା, ହେଲା, ଫ୍ରାକ୍ସନ୍‌ର ଦେଇଦେଲା, LCM କାଣା ହେବା ପଚାରିଦେଲା ଭାଇ। LCM କାଣା ହେବା? ଫ୍ରାକ୍ସନ୍‌ର ହିସାବରେ ଦେଇଦେଲା, LCM କାଣା ହେବା? LCM find out କର। LCM କାଣା ହେବା? LCM find out କର। କାଣା କର୍ମା? ଯେତେବେଲେ ବି ଆମେ LCM କରୁଛୁ କିମ୍ବା HCF କରୁଛୁ, ତ ଆମେ ଏଟା ଆମକେ କ୍ୱେଶ୍ଚିନ୍ ଦେଇଛେ, LCM ଦେଇଛେ, ହେଲା। ଆମକେ କ୍ୱେଶ୍ଚିନ୍ କାଣା ଦେଇଛେ ନା LCM ଦେଇଛେ। ତ କାଣା କର୍ମା? ଯେତେବେଲେ ବି ଆମେ LCM କରସୁଁ ଫ୍ରାକ୍ସନ୍‌ର, ତ ଉପରର ଯେନ୍ ସଂଖ୍ୟା ମାନେ ଦେଇଥିସି, ଇ ଯେନ୍ ସଂଖ୍ୟା, ଉପରର ସଂଖ୍ୟାକେ LCM କର୍ମା, ତଲର ସଂଖ୍ୟାକେ HCF କର୍ମା। ଉପରର ସଂଖ୍ୟାକେ LCM କର୍ମା ଆଉ ତଲର ସଂଖ୍ୟାକେ HCF କର୍ମା। ଚାଲ, କାଣା କର୍ମା? କମନ୍ କେନ୍ କେନ୍ଟା ଯାଉଛେ ଭାଇ? ହଁ, ଦେଖୁଛେଁ ମୁଇଁ, ଯାଉଛେ, ଓନ୍ଲି ଫର୍ 2 ହିଁ କମନ୍ ଯାଉଛେ, ଆଉ 4 ହିଁ କମନ୍ ଯାଉଛେ। ଉପରଟା ଆସିଯିବା 12, ହଁ, 12 ହିଁ ଆସିଯିବା ଏନଟା ଉପରଟା LCM। ଆଉ ତଲରଟା କାଣା ଆସବା? ଆଉ ତଲରଟା ଆସିଯିବା, ତଲରଟା କମନ୍ ଯାଉଛେ କେନ୍ଟା? କମନ୍ କେନ୍ଟା ନେଇଯିବା ମାନେ 1 ଆସବା। ହେଲା ଭାଇ, ଆଉ ଏଇନର ଆନ୍ସର୍ ଆସିଯିବା 12। ସାର୍, କାଣା ମନମୁଖୀ କରିଦେଲ? ସାର୍, କାଣା ମନମୁଖୀ କରିଦେଲ? ସାର୍, ମୁଇଁ ଇ ପ୍ରକାରରେ ମନମୁଖୀ କଲି କି ଦେଖୁଛେଁ କି 4 ଅଛେ, 2 ଅଛେ, LCM କରୁଛୁ ତ ଆମେ କାଣା କରସୁଁ? ଦେଖ ଭାଇ, କରି କରି ଦେଖମା କାଣା ଅଛେ। ଯଦି କହୁଛ ତ 12 ହିଁ ଆସବା। 2ରେ ଯେତେବେଲେ କାଟମି, 2ରେ ଯେତେବେଲେ ଦେମି, ଭାଗ ଦେମି ତ 2 ଏକମ 2, 3କେ 3 ନେଇଯାଏ ତ 3 କମନ୍ ହିସାବେ ତୁରାଲି, 2 ଆସଲା। ଆଉ କେନ୍ଟା ତ ନେଇଯାଏ ଭାଇ? 2 ଏକମ 2, 2 ଏକମ 2, ଆଉ 2 ତିରିକି 6, ଆଉ 6 ଦୁଣେ 12, ତ ମୋର୍ LCM ଆସଲା 12। ସାର୍, ତଲରଟା କେନ୍ତା କରି 1 ଆସଲା? ମୁଇଁ କାଣା କହିଥିଲି ଭାଇ? ମୁଇଁ ଏଟା କହିଥିଲି କି ଗୋଟେ ବି ସଂଖ୍ୟା ଯଦି କମନ୍ ନେଇଗଲା, ଆମେ ଯେତେବେଲେ ବି HCF କରୁଛୁଁ, ଗୋଟେ ବି ସଂଖ୍ୟା ଯଦି କମନ୍ ନେଇଗଲା, ତ ତାର୍ ଫଳାଫଳ କାଣା ବାହାରିସି ନା 1 ହିଁ ବାହାରିସି। ସାର୍, କମନ୍ କେନ୍ଟା ନେଇଯିବା? ସାର୍, କମନ୍ ଏଟା ନେଇଯିବା କି 3 ଗୋଟେ ଅଡ୍ ସଂଖ୍ୟା ଅଛି ଆଉ 5 ଗୋଟେ ଅଡ୍ ସଂଖ୍ୟା ଅଛି, ଯେନ୍ଟା କି 2ରେ ଯଦି କାଟବ ତ ନିହାତି 3 ତଲକେ ଉତରିବା। 2 ଆଉ 4 ଯିବା, ଜାଣୁଛେଁ। ଅଧିକାଂଶ ପିଲା କାଣା କରସନ୍? ସାର୍, ଇ କ୍ୱେଶ୍ଚିନ୍ ହିଁ ଯଦି କରବେ, ତ ପିଲାମାନେ କାଣା କରବେ ନା 2, 3 ଆଉ 4 ଆଉ 5। ତ ସାର୍, 2ରେ ଭାଗ ଦେମା ତ ଆସୁଛେ 1, 3 ଆଉ ଫର୍ ଏକ୍ଜାମ୍ପଲ୍, ଇ ଜାଗାରେ 6 ରହିଯାଇଥାନ୍ତା, 6 ରହିଯାଇଥାନ୍ତା। ତ କାଣା ହେଇଥିତା ନା ପିଲାମାନେ କାଣା କରବେ ନା ସାର୍, ଆସୁଛେ, ଏନରଟା ଆସୁଛେ 2 ଆଉ ଏନରଟା ଆସୁଛେ 3, ଆଉ ଥରେ ଦେଇଦେମା ସାର୍ ଭାଗ, ତ 3ରେ ଦେଇଦେମା, ତ 3 ଦୁଣେ 6 ହେଇଯିବା, ଏନର HCF ନାଇଁ ହେଇପାରେ ଭାଇ। ଯଦି ବି ଗୋଟେ ବି ସଂଖ୍ୟା ବି ଯଦି ବା ଗୋଟେ ବି ନମ୍ବର ଯଦି କମନ୍ ନେଇଗଲା, ତ ତାର ଖେଲ ଖତମ, ତାର ମାନ 1 ହିଁ ଆସବା। ଗଟ୍ ଇଟ୍? ଗୋଟେ ବି ସଂଖ୍ୟା ଯଦି କମନ୍ ନେଇଗଲା, ତ ତାର ଖେଲ ଖତମ। ଆଶା କରୁଛେଁ ବୁଝିଥିବ, ହେଲା, ଆଶା କରୁଛେଁ ବୁଝିଥିବ। ଏବେ କର୍ମା HCF। ଯଦି HCF ଦେଲେ କାଣା କର୍ମା? ଜାନଲ ନା ଭାଇ, କେନ୍ ପ୍ରକାର ହେଲା ନା 12 ବଟା 1 ଆସଲା, ଆଉ 12 ବଟା 1 ଆଇଛେ ତ 1, 12 ହିଁ ହେବା ଇନର ଆନ୍ସର୍। ଆଶା କରୁଛେଁ ବୁଝିଥିବ। ଏବେ କର୍ମା, LCM କରିଥିଲୁ, ଏବେ HCF କର୍ମା। ସିନ୍ ଏଟା ଦେଲା ଭାଇ, କ୍ୱେଶ୍ଚିନ୍ ଏଟା ଦେଲା, HCF find out କର, କେନ୍ତା କର୍ମା? ଯେତେବେଲେ ବି ଆମେ HCF କରୁ କିମ୍ବା LCM କରୁ, ହେଲା, LCM କରୁଛୁ କିମ୍ବା HCF କରୁଛୁ, ତ ଆମେ କାଣା କର୍ମା? ଯଦି LCM କରୁଛୁ ତ ଉପର ସଂଖ୍ୟାକେ LCM ନେମା, ଯଦି HCF କରୁଛୁ ତ ଉପର ସଂଖ୍ୟାକେ HCF ନେମା। ଗଟ୍ ଇଟ୍? ଆଶା କରୁଛେଁ ବୁଝୁଥିବ, ହେଲା, ଆଶା କରୁଛେଁ ନିହାତି ଭାବେ ବୁଝୁଥିବ। ଯେତେବେଲେ ବି ଆମେ LCM କରୁଛୁ ତ ଉପର ସଂଖ୍ୟାମାନକୁ ଆମେ LCM କର୍ମା, ଆଉ ଯେତେବେଲେ HCF କରୁଛୁ ତ ଉପର ସଂଖ୍ୟାମାନକେ HCF କର୍ମା, ଆଉ ତଲର ସଂଖ୍ୟାକେ LCM କର୍ମା। ଏଟା HCF କରୁଛୁ, ସେ କାରଣ ଲାଗି ଉପର ସଂଖ୍ୟା HCF ଆଉ ତଲର ସଂଖ୍ୟା LCM କର୍ମା। ହେଲା, ତ ଇନରଟା କାଣା ଆସୁଛେ ଦେଖୁଛେ, ମୋର୍ HCF କେନ୍ଟା ଯାଉଛେ ନା HCF ମାନେ ଆମରଟା ଆସିଯିବା, ଉପରର HCF ଆସିଯିବା, ତମରଟା କେତେ ଆସବା ନା ଆସିଯିବା, 2 ହିଁ ଆସବା, HCF 2 ହିଁ ଆସବା। ଆଉ ତ କେନ୍ଟା କମନ୍ ନେଇଛେ, ତମରଟା HCF 2 ଆସବା, ଆଉ ତଲରଟା ଆସିଯିବା, କାଣା ଆସବା ନା LCM। 87, 81ରେ ସବୁ କମନ୍ ଯିବା କି? 81ରେ ସବୁ କମନ୍ ଯିବା କି? ହଁ, 81ରେ ସବୁ କମନ୍ ଯିବା, ତ 2.81 ହେଇଯିବା ତମର ଆନ୍ସର୍। ସାର୍, କେନ୍ ପ୍ରକାରରେ କଲ? ସାର୍, କେନ୍ ପ୍ରକାରରେ କଲ? ନିଜର ମନମୁଖୀ ହିସାବରେ କେନ୍ ପ୍ରକାରରେ କଲ? ସାର୍, ମୁଇଁ ଇ ପ୍ରକାରରେ କଲି, ଯେତେବେଲେ ମୁଇଁ HCF କରସି, ଦେଖ ଭାଇ, ଏଟାର HCF କର୍ମା ଆମେ, ଯେତେବେଲେ 2, 8, 10 ଆଉ 32, ହେଲା, ଏଇଟା ତ ଦେଇଛେ ଉପରେ। ତ ଦେଖ, 2 ଏକମ 2, 2 ଏକମ 2, ଆଉ କାଣା ଯିବା ନା ଇନରଟା ହଉଛେ 4, ଇନରଟା ହଉଛେ 5, ଇନରଟା ହଉଛେ 16। କମନ୍ କେନ୍ଟା ଯାଉଛେ କି? କମନ୍ ଆଉ କେନ୍ଟା ଯାଉଛେ କି? ମୁଇଁ ଆଗରୁ କାଣା କହିଥିଲି? ଗୋଟେ ବି ସଂଖ୍ୟା ଯଦି ଖରାପ ବାହାରିଗଲା କି ନେଇ ଯାଉଛେ, ତ ତାର ଖେଲ ଖତମ ସେନା ଭାଇ, ଆଉ ତାର ସାଙ୍ଗେ କିଛି ମାନ ନାଇଁ ନା, ସେନଟା ହିଁ କହିଛି। ଏଇଟା ମୁଇଁ କହିଥିଲି ଭାଇ, ତାର ମାନ, ତାର କିଛି ଭ୍ୟାଲୁ ନାଇଁ ନା, ଯଦି HCF କରୁଛୁ ତ, ହେଲା, ତ ତାର ମାନ କିଛି ନାଇଁ ନା, 2 ଏକମ 2 ତ ହେବା। ଆଶା କରୁଛେଁ ବୁଝିଥିବ, ହେଲା। ଏଲସିଏମ୍ ସାର୍ 81 କେନ୍ତାରେ ଆସଲା? ସାର୍, ଏଲସିଏମ୍ ଇ ପ୍ରକାରରେ 81 ଆସଲା କି ଇ ପ୍ରୋସେସ୍‌ରେ ଯେତେବେଲେ ଗୁନି ଚାଲବ, ତ ତମରଟା 81 ହିଁ ଆସବା। ଆଉ କର୍ମା କି? ନିହାତି କର୍ମା, ଚାଲ। 3, 9, 27, 81, ଏଟା ତ 3, 9, 27, 81, ଏଟା ତ। ତ ଯେତେବେଲେ ମୁଇଁ 3ରେ ଭାଗ ଦେମି, ମୋରଟା ଆଉଛେ 3 ଏକମ୍ 3, ଆଉ 3 ତିରିକେ 9, ଆଉ ଇଆଡ଼ୁ 9 27, ଆଉ ସିଆଡ଼ଟା କେତେ ଆସବା ନା 3 ଦୁଣେ 6, ଆଉ 3 ଦୁଣେ 6, ଆଉ ସେ 7। ଆଉ କାଣା ଆସବା? ଆଉ କେନ୍ଟା ଯିବା? ଆଉ ଯଦି ଯିବା ତ 3 ହିଁ ଯିବା, 3 ହିଁ ଯିବା। ତ 3 ଆସୁଛେ 3, ଆଉ ଇନଟା ଆସୁଛେ 1, ଇନଟା ଆସୁଛେ 3, ଆଉ ଇଆଡ଼ଟା 9 ତିରିକେ 27। ଆଉ ଯିବା କି? ହଁ, ଯିବା, ଯିବା। ତ ନମା ଭାଇ, କାଣା ଅଛେ? 1, 1, ଆଉ ଇନଟା ଆସୁଛେ 1, ଇନଟା ଆସୁଛେ 3, ଆଉ କେନ୍ଟା ଯିବା କି ନାଇଁ ଯାଏ? 3 ଏକମ୍ 3 ତିରିକେ 9, 9 ତିରିକେ 27, ଆଉ 27 ତିରିକେ 81। ଇ ହିସାବରେ ଆସଲା, ବୁଝିଲ? ଆଶା କରୁଛେଁ ବୁଝିଥିବ, ହେଲା। ଆଉ କେନ୍ ପ୍ରକାର ଦେବା ଏଲସିଏମ୍ ଏଚସିଏଫ୍‌ର? ଏଟା କିଛି ନାଇଁ କରବା ଭାଇ, ଏଟା କିଛି ନାଇଁ କରବା, ଏଟା ଖାଲି ଜଷ୍ଟ ଫଣ୍ଡାମେଣ୍ଟାଲ ଜିନିଷ ନୁ ବୁଝଉଛେଁ। ଅସଲି ଖେଲ୍ ତ ବାକି ଅଛେ ଭାଇ, ଯେନ୍ ଟାଇପ୍‌ର କୋଶ୍ଚିନ୍ ଆଇଛି ସେଟା ତ ବାକି ଅଛେ। ଏଟା ତ କହବା ଗଲେ ତ ଛୋଟ ଛୋଟ ବା କିଛି ଲେବୁଲ୍‌ରେ ଆଇସି, ଆଉ ଟିକେ ହାଇ ଲେବୁଲ୍‌କେ ଯିବ ତ ଯେନ୍ ଟାଇପ୍‌ର କୋଶ୍ଚିନ୍ ଆଗକେ କରାମି ଭାଇ, ଏଲସିଏମ୍ ଆଉ ଏଚସିଏଫ୍‌ର ନାଁ ହିଁ ନାଇଁ ଥି ସେ ଜାଗାରେ। କେନ୍ତା କରି ତମେ ଫାଇଣ୍ଡ ଆଉଟ୍ କରବ ସେଟା ସବୁ ବୁଝାମି, ହେଲା। ବଟ୍ ଟିକେ କୋଅପରେଟ୍ କର, ଫଣ୍ଡାମେଣ୍ଟାଲ ଜିନିଷ ମାନେ ଟିକେ ଜାଣ କି କେନ୍ ପ୍ରକାରରେ ବନସି ଆଉ କେନ୍ ପ୍ରକାରରେ ହେସି। ଆଚ୍ଛା ଭାଇ, ଯଦି କୋଶ୍ଚିନ୍ ଦେଇଦେବା ତୁମକେ, କୋଶ୍ଚିନ୍ ଦେଇଦେବା, ଦଶମିକ ବାଲା ଦେଇଦେଲେ କେନ୍ତା କରବ? ଦଶମିକ ବାଲା ଯଦି ଏଲସିଏମ୍ ଦେଇଦେବା କିମ୍ବା ଦଶମିକ ବାଲା କିମ୍ବା ଘାତ ବାଲା, ପାୱାର ବାଲା ଯଦି ଏଲସିଏମ୍ ଦେଲେ କାଣା କରବ? ହଁ, ପାୱାର ବାଲା ଯଦି ଏଲସିଏମ୍ ଦେଲେ କାଣା କରବ? ପାୱାର ବାଲା ଏଲସିଏମ୍ କିମ୍ବା ଏଚସିଏଫ୍ ଦେଇଦେଲା, ଘାତ ବାଲା ଯଦି ଏଲସିଏମ୍ କିମ୍ବା ଏଚସିଏଫ୍ ଦେଇଦେଲେ କାଣା କରବ? ସାର୍, ଏଟା ଆମେ ତ ଜାଣିଛୁ, ଘାତ ବାଲା କେନ୍ତା କରବ? ଫର୍ ଏକ୍ଜାମ୍ପଲ୍, ଚାଲ ଘାତ ବାଲା ଦଉଛେ ତୁମକେ। ଘାତ ବାଲା ଯଦି ଏଲସିଏମ୍ ଆସଲେ କାଣା କରବ? ଭାଇ, ସେଣ୍ଟ୍ରାଲ ଗଭର୍ନମେଣ୍ଟ ଯେ ଭାଇ କିମ୍ବା ଭଉଣୀ ମାନେ ଦଉଛ, ନିହାତି ଇ ଟାଇପ୍‌ର କୋଶ୍ଚିନ୍ ଫେସ୍ କରବ, ହେଲା। ଆଉ ସେତେବେଲକେ ଏକ୍ଜାମ୍‌ରେ କହେବ କି ଘାତ ବାଲା ଏଲସିଏମ୍ ଏଚସିଏଫ୍ ବି ଥିସି କି? ଏଟା କହେବ, ଘାତ ବାଲା ଏଲସିଏମ୍ ଏଚସିଏଫ୍ ବି ଥିସି କି? ଏଟା ମନେ ମନେ ଭାବବ ଭାଇ। ଥରେ ଆଗେ ଆମେ କୋଶ୍ଚିନ୍ କେନ୍ ଟାଇପ୍‌ର କର୍ମା, ପ୍ରଥମେ ଆମେ ଡେସିମାଲ ଏଲସିଏମ୍ କର୍ମା, ହେଲା। ଫର୍ ଏକ୍ଜାମ୍ପଲ୍, କୋଶ୍ଚିନ୍ ଦେଇଦେବା ତୁମକେ, କର ଭାଇ, ଡେସିମାଲ ଏଲସିଏମ୍ ଆସଲା, କାଣା କର୍ମା? ଦେଖ, ଡେସିମାଲ ଏଲସିଏମ୍ ଦେଇଛେ, କାଣା କର୍ମା? ଦଶମିକ ଲାଗିଛେ, ହେଲା, ଦଶମିକ ଲାଗିଛେ, କାଣା କର୍ମା? ଏଲସିଏମ୍ କେନ୍ ପ୍ରକାର ବାହାର କର୍ମା? କୋଶ୍ଚିନ୍ ଏଇ ଟାଇପ୍‌ର ହିଁ ଆଏବା, ଆଉ କିନ୍ଦ୍ରେ ଦେବା ମୁଡ୍ ଭାଇ, କିନ୍ଦ୍ରେ ଦେବା ମୁଡ୍, ହେଲା। ତ ତମକେ ବହୁତ ପିଲାଙ୍କର ଲାଗି ତ ବହୁତ ଇଜି ଥିବା କି ସାର୍ ଇ ପ୍ରକାର ରହିସି, ହଁ, 18 ଏଇଠି ଇ ପ୍ରକାର ହେଇଯାଇସି, ସାର୍ 18କେ ହିସାବରେ ଗୁଣି ଦିଅ, ଜାଣା ଆସିଯିବା ସେଟା ହେଇଯିବା ଆନ୍ସର୍। କିଛି ନାଇଁ ଆସେ ଭାଇ। ଫର୍ ଏକ୍ଜାମ୍ପଲ୍, ଇ ଜାଗାରେ ଭାଇ ମୁଇଁ ଇ ପ୍ରକାରରେ କର୍ମା କି ଦେଖ, ଇ ଜାଗାରେ ଦଶମିକ ପରେ କେତେଟା ସଂଖ୍ୟା ଲାଗିଛେ, ଦଶମିକ ପରେ କେତେଟା ସଂଖ୍ୟା ଲାଗିଛେ। ଆଉ ମୁଇଁ ନମ୍ବର ସିଷ୍ଟମରେ ଏଇଟା ପଢ଼େଇଥିଲି କି ଦଶମିକର ଯେନ୍ আগর ସଂଖ୍ୟା ଥିସି, ସେଟା ହେସି ଆମର ପୂର୍ଣ୍ଣ ସଂଖ୍ୟା। ଦଶମିକର ଯେନ୍ আগর ସଂଖ୍ୟା, ହୁଏତ ଇ ଜାଗାରେ 0 ଅଛେ, ହୁଏତ ଇ ଜାଗାରେ 0 ଅଛେ, କିନ୍ତୁ ଇ ଜାଗାରେ ତ 3 ଅଛେ, ବଟ୍ 3 ହଉଛେ ଆମର ପୂର୍ଣ୍ଣ ସଂଖ୍ୟା। କାଏଁ ସଂଖ୍ୟା? ପୂର୍ଣ୍ଣ ସଂଖ୍ୟା। ନମ୍ବର ସିଷ୍ଟମରେ ଏଇଟା ପଢ଼େଇଥିଲୁ ଭାଇ, ନିହାତି ଭାବରେ ବୁଝିଥିବ, ହେଲା। ଏଇଟା ହଉଛେ ଆମର ପୂର୍ଣ୍ଣ ସଂଖ୍ୟା। ଏବେ କାଣା କର୍ମା? ଏବେ ଏଇଟା କର୍ମା କି ଯେତେବେଲେ ବି ଆମେ ଦଶମିକର ଏଲସିଏମ୍ କରୁଛୁଁ, ତ ଆମେ ଏଇଟା ଦେଖମା କି ଦଶମିକ ପରେ କେତେଟା ସଂଖ୍ୟା ଅଛେ, ଦଶମିକ ପରେ କେତେଟା ସଂଖ୍ୟା ଅଛେ, ଏଇଟା ଫାଇଣ୍ଡ ଆଉଟ୍ କର୍ମା, ହେଲା। ତାପରେ କାଣା କର୍ମା ସାର୍? ତାପରେ ଏଇଟା କର୍ମା, ଯଦି ଦୁଇଟା ସଂଖ୍ୟା ଅଛେ ତ 100ରେ ଗୁଣା ଦେମା, ଯଦି ତିନିଟା ସଂଖ୍ୟା ଅଛେ ତ 1000ରେ ଗୁଣା ଦେମା। ଯଦି ଦୁଇଟା ସଂଖ୍ୟାରେ ଅଛେ, ପ୍ରଫିଟ୍ କାଣା ଅଛେ ସାର୍? ପ୍ରଫିଟ୍ ଅଧିକ ଅଛେ ଭାଇ। ଚାଲ ଦେଖବ କି ଆମେ ଲେଖିପାରମା 18 ବଟା 100, ହେଲା, 18 ବଟା 100, କିମ୍ବା ଇ ପ୍ରକାରରେ ବି ଲେଖିପାରମା 36 ବଟା 100, 36 ବଟା 100, ଇ ପ୍ରକାରରେ ବି ଲେଖିପାରମା। ଆଉ ଗୋଟେ କେନ୍ ପ୍ରକାର ଲେଖିପାରମା? ଆଉ ଗୋଟେ ଇ ପ୍ରକାରରେ ବି ଲେଖିପାରମା ଆମେ, କି ଆଉ ଗୋଟେ ଇ ପ୍ରକାରରେ ବି ଲେଖିପାରମା। ଯଦି ଫ୍ରାକ୍ସନ୍ ହିସାବରେ ନାଇଁ କରି କରି ଯଦି ଆମେ କର୍ମା, ତ ଆମେ 18 ଦଶମିକକେ ଭାଇ 100ରେ ଗୁଣା ଦେମା, ହେଲା। ଇ ଦଶମିକ ଯେନ୍ଟା ଦେଇଛେ, ଇ ଦଶମିକକେ 100ରେ ଗୁଣା ଦେମା, ହେଲା। 100ରେ ଗୁଣା ଦେମା। 100ରେ ଗୁଣା ଦେଲେ ସାର୍ ଆମର ପ୍ରଫିଟ୍ କାଣା ଅଛେ? ପ୍ରଫିଟ୍ ବହୁତ କିଛି ଅଛେ। ଦେଖ, 100ରେ ଯେତେବେଲେ ଗୁଣା ଦେମା, ଆମେ ଚାହେମା ବୋଲେ ତ ସେ ପ୍ରୋସେସ୍‌ରେ ବି କରିପାରମା ଭାଇ। ଯେନ୍ ପ୍ରୋସେସ୍‌ରେ ମୁଇଁ ବତଉଥିଲି କି 18 ବଟା 100, ଆଉ କାଣା 36 ବଟା 100, ଇ ପ୍ରୋସେସ୍‌ରେ ବି କରିପାରମା, ବଟ୍ ଆମେ ଇ ପ୍ରୋସେସ୍‌ରେ ନାଇଁ କରି କରି ଇ ପ୍ରୋସେସ୍‌ରେ କଲେ ଆମକେ ଟିକେ ଫାଇଦା ଅଛେ। ତ ସେ କାରଣ ଲାଗି ଇ ପ୍ରୋସେସ୍ ବତଉଛେଁ, ଇ ପ୍ରୋସେସ୍‌ରେ ନାଇଁ କରୁ। ଆଉ ଯଦି ଫ୍ରାକ୍ସନ୍ ହିସାବରେ କର୍ମା ତ କେନ୍ ହିସାବରେ କରସୁଁ ନା ସାର୍? ଆମେ ଏଇ ହିସାବରେ କରସୁଁ କି ଉପର ଉପର ସଂଖ୍ୟାକେ ଏଲସିଏମ୍ ନେମା ଆଉ ତଲର ତଲର ସଂଖ୍ୟାକେ ଏଚସିଏଫ୍ ନେମା, ଏଇଟା ତ। ବଟ୍ ଇ ପ୍ରୋସେସ୍‌ରେ କର୍ମା ତ ଆମକେ ଟିକେ ଇଜି ହେବା। ଚାଲ ଦେଖମା କେନ୍ ହିସାବରେ ଇଜି ହେବା। ଇଜି ଇ ହିସାବରେ ହେବା କି ଯେତେବେଲେ ଗୁଣା ଦେମି, 100ରେ ଗୁଣା ଦେମି ଭାଇ, ଏଇଟା ଦଶମିକ ପୂର୍ଣ୍ଣ ସଂଖ୍ୟା ନେଇସେ କି ମୋରଟା ହେଇଯିବା 1800। ଏଇଟା ପୂର୍ଣ୍ଣ ସଂଖ୍ୟା ନେଇସେ ଭାଇ, ହେଲା, ଦଶମିକର ପରର ସଂଖ୍ୟା ଏଇଟା, ହେଲା, ବା ପୂର୍ଣ୍ଣ ସଂଖ୍ୟାର ତାର ତଲର ସଂଖ୍ୟା। ହେଲା, ତ ଏଇଟା ଆମର ପୂର୍ଣ୍ଣ ସଂଖ୍ୟା ନେଇଛେ, ତ ଏଇଟା ଆମରଟା ହେଇଯିବା 18, 100ରେ ଯେତେବେଲେ ଗୁଣା କରବ, ତ ଏଇଟା କାଣା ହେଇଯିବା ନା 360। କାଏଁ ଯେ କି ପୂର୍ଣ୍ଣ ସଂଖ୍ୟା ଅଛେ, ସେ କାରଣ ଲାଗି 360 ହେବା। ହେଲା, ପୂର୍ଣ୍ଣ ସଂଖ୍ୟା 3 ଅଛେ ନ, ଆଉ ତାରପରେ ଦଶମିକ ଲାଗିକରି 6 ଅଛେ, ତ ସେ କାରଣ ଲାଗି 360 ହେବା। ଆଉ ଏଇଟା କେତେ ହେଇଯିବା ସାର୍? ନା ସାର୍, ଏଇଟା ପୂର୍ଣ୍ଣ ସଂଖ୍ୟା ନେଇଛେ, ତ ଏଇଟା ହେଇଯିବା 81। କ୍ଲିୟର? କ୍ଲିୟର? ଏବେ ଯେନ୍ ପ୍ରକାରରେ ତମର LCM କରୁଛ, ସେଇ ହିସାବରେ କରବ, ଆନ୍ସର ବାହାରି ଯିବା। ଆଉ ଗୋଟେ କଥା ମନେ ରଖିଥ ଭାଇ, 100 ଗୁଣା ଦେଇଛେ ତ 100ର କାମ ଅଛେ। ଏବେ 100ର କାମ ନାଇଁ ସରବା। ହେଲା, 100 ଗୁଣା ଦେଇଛେ ତ 100ର କାମ ନାଇଁ ସରବା। ତ ଏବେ ଯେତେବେଲେ ଇନର LCM ବାହାର କରବ, LCM ବାହାର କରବ, କେନ୍ ପ୍ରକାରରେ ବାହାର କର୍ମା ସାର୍? LCM ଇ ପ୍ରକାରରେ ବାହାର କର୍ମା କି ଦେଖୁଛେଁ 2ରେ ଯିବା କି ନାଇଁ ଯାଇ, 3ରେ ଯିବା। ତ ଏଇଟା କାଣା ଆସିଯିବା ନା 6 ତିରିକି 18, ଆଉ କେନ୍ଟା କେତେ ଆସବା ଇନରଟା? 6 ଛକ 36, ଆଉ 3 ଏକମ 3, 12, ଆଉ କେନ୍ଟା ଆସବା? ଇନରଟା କାଣା ଆସବା ନା 27 ତିରିକି 81, 27, ସରି, 27 ତିରିକି 81, ଆଉ କେନ୍ଟା ଆସବା? ଆଉ ଯେତେବେଲେ ଦେବ ଭାଗ ତମରଟା ଆସେ, ଆଉ ଥରେ 3ରେ ହେଇଯିବା, ଆଉ ଥରେ 3ରେ ହେଇଯିବା, 3ରେ ହେଇଯିବା। ତ 3 ଦୁଣେ 6, ଆଉ ଇନରଟା ଆସୁଛେ 3ରେ ଦେବା, ତ ଇନରଟା ଆସୁଛେ କେତେ ଆସବା? 40 ଆସବା, ଇନରଟା ଆସବା 9 ଆସବା। ଆଉ ଯେତେବେଲେ ଆଉ ଦେବ ଗୁଣା ତ କେତେରେ ଯିବ? ଆଉ ଯିବା କି ଭାଇ? ଆଉ ହଁ ଭାଇ, ଯେତେବେଲେ LCM କରୁଛୁ ତ ଲାଷ୍ଟ ତକ୍ ଆମେ ନେସୁଁ, ତ 2 ଏକମ 2, ଇନରଟା ଆସୁଛେ 20, ଆଉ ଇନରଟା ଆସୁଛେ 9କେ 9 ଆସବା। ଆଉ କେନ୍ଟା ଯିବା? ଆଉ ଯିବା କି? ଯଦି ବି ନେବ ତ 20କେ 20 ସିଧା ଯଦି ନେଇଯିବ ତ 20 ଏକମ 20, ଇନରଟା 9କେ 9, ଆଉ ଥରେ 9କେ 9। ଏବେ ଗୁଣା କର, ତ ଯେତେବେଲେ ତମେ ଗୁଣା କରବ ତ ତମରଟା ଆସବା, କେତେ ଆସିଯିବା ନା 3200 ଆସିଯିବା। ହେଲା, ଯେତେବେଲେ ଗୁଣା କରବ ତମରଟା ଆସିଯିବା 3200। ଏବେ 3200 ଆସିଲା ସାର୍, ଏବେ 3200 କାଣା କର୍ମା? 3200 ଆସିଲା ପରେ ଆମେ ଏଇଟା କର୍ମା କି ଯେତେବେଲେ ଆମେ 100 ଗୁଣା ଦେଇଛୁଁ, 100 ସବୁ ଜାଗାରେ ଗୁଣା ଦେଇଛୁଁ ଭାଇ, 100 ସବୁ ଜାଗାରେ ଗୁଣା ଦେଇଛୁଁ, ତ ବଟା 100 କର୍ମା। ହେଲା, 100 କର୍ମା। ତ ବଟା 100 କର୍ମା, ତ ଆମର ଆନ୍ସର କାଣା ଆସିଯିବା ସାର୍? ଆମର ଆନ୍ସର ଆସିଯିବା, କେତେ ଆସବା? ଡବଲ 0କେ ଡବଲ 0 ଏଟା କଟବା, ତ ଏଇ ହିସାବରେ ତମର ଆନ୍ସର ଆସବା। ବୁଝିଲ? ବୁଝିଲ? ଏଇ ହିସାବରେ ତମର ଆନ୍ସର ଆସବା। ଏଇ ହିସାବରେ ଦଶମିକର କ୍ୱେଶ୍ଚିନ୍ ଦେବା। ହେଲା, ଏଇ ହିସାବରେ ତମର ଦଶମିକର କ୍ୱେଶ୍ଚିନ୍ ଦେବା ଆଉ କନଫ୍ୟୁଜ ବି କରବା। ହେଲା ସାର୍, ଘାତ ବାଲା କହୁଥିଲ, ଘାତ ବାଲା କହୁଥିଲ, ଘାତ ବାଲା ଦେଖ ଭାଇ, ଘାତ ବାଲା କେନ୍ ପ୍ରକାରର କ୍ୱେଶ୍ଚିନ୍ ଆସବା? ଯଦି ଘାତ ବାଲା କ୍ୱେଶ୍ଚିନ୍ ଦେବା ତ, ଯଦି ଘାତ ବାଲା କ୍ୱେଶ୍ଚିନ୍ ଦେବା ତ କେନ୍ ପ୍ରକାରର କ୍ୱେଶ୍ଚିନ୍ ଦେବା ତମକେ? ହେଲା ଭାଇ, କ୍ୱେଶ୍ଚିନ୍ ଏଟା, କ୍ୱେଶ୍ଚିନ୍ ଏଇ ପ୍ରକାର ଦେବା। ହେଲା ସାର୍, 13 ଦ୍ୱିଘାତ 6, ତାପରେ 13ର ଘାତ ଦେଇଛେ 2, ତାପରେ 13ର ଘାତ ଦେଇଛେ 1, ତାପରେ 13ର ଘାତ ଦେଇଛେ 7। କାଣା କର୍ମା ସାର୍? ପହଲା ତ HCF ବାହାର କର, ତାପରେ LCM ବାହାର କର୍ମା। ପହଲା ତ ଏଇଟା ଭାଇ HCF question. ହେଲା, ପହଲା ତ ଏଇଟା HCF question, ତାପରେ ଏଇଟା LCM ର କ୍ୱେଶ୍ଚିନ୍ ହେବା। ହେଲା, ତ ଭାବି ନେମା ଏଇଟା ପହଲା ଆମର HCF ର କ୍ୱେଶ୍ଚିନ୍। କାଁ କ୍ୱେଶ୍ଚିନ୍ ନା HCF ର କ୍ୱେଶ୍ଚିନ୍। କାଣା କର୍ମା? କାଣା କର୍ମା କି ଦେଖ ଭାଇ, ଯେବେ ବି ଆମେ HCF କର୍ମା, ହେଲା, ଯେବେ ବି ଆମେ HCF କର୍ମା, ତ ଆମେ ବଡ଼ ସଂଖ୍ୟାକେ ଫୋକସ୍ କରସୁଁ ବୋଲିକରି ଜାଣିଛୁ ଆମେ। କାଣା ଦେଖୁଛ ଭାଇ, ସବୁ ତ କମନ୍ ସଂଖ୍ୟା ଅଛେ, ସବୁ ତ କମନ୍ ସଂଖ୍ୟା ଅଛେ ସାର୍। HCF କରସୁଁ ତ ଆମେ କାଣା ଦେଖସୁଁ ସାର୍? କମନ୍ ଦେଖସୁଁ। LCM ବି କରସୁଁ ତ ସାର୍ କମନ୍ ଦେଖସୁଁ। କମନ୍ ତ ନିହାତି ଯାଇସି ଭାଇ, ଦୁଇ ଜାଗାରେ ଯଦି ଦେଖୁଛୁ ତ ଦୁଇ ଜାଗାରେ ସାଧାରଣ ତ ଦେଇଛେ ଭାଇ, ସାଧାରଣ ତ ଦେଇଛେ ବା କମନ୍ ଦେଇଛେ ନ, ତ ଦୁଇ ଜାଗାରେ ପହଲା ଆମେ HCF କରୁଛୁ ତ ସବୁ ଜାଗାରେ କମନ୍ ଯାଉଥିବାର ଅଛେ। ତ କମନ୍ ତ ଯାଉଛେ ନା ସବୁ ଜାଗାରେ, ବଟ୍ କାଣା ହେଇଛେ କି ଖାଲି ଇଟା ଗୋଟେ ଫରକ ହେଇଛେ କି ଉପରର ଘାତ ଚେଞ୍ଜ କରିଛେ ବା ପାୱାର ଚେଞ୍ଜ କରିଛେ, ଇଟା ତ ଚେଞ୍ଜ କରିଛେ, କିଛି ତ ଚେଞ୍ଜ ନାଇଁ କରବା। ଇଟା ଚେଞ୍ଜ କରି ତ ଏବେ କାଣା କର୍ମା? ଇଟା ତ ଚେଞ୍ଜ କରିଛେ, କିଛି ତ ଚେଞ୍ଜ ନାଇଁ କରବା। ତ ଇଟା କର୍ମା କି ଯେତେବେଲେ ବି ଆମେ HCF କରସୁଁ, ତ ହାଇଏଷ୍ଟ କମନ୍ ଫ୍ୟାକ୍ଟର ମାନେ ବଡ଼ଟାକେ ଦେଖମା। ବଡ଼ଟା ଏ ଭିତରେ କେନ୍ଟା ଭାଇ? ନା ବଡ଼ଟା ହେଇଯିବା ତମର ଇଟା। ଗଟ୍ ଇଟ୍? ନା ତମର HCF ହେଇଯିବା, କିଛି କରବାର ନାଇଁ ନା ଭାଇ, ଆମକେ LCM ତାର ଛଡ଼ା କିଛି କରବାର ନାଇଁ। କାଏଁ ଆମେ କରବାର ନାଇଁ ନା କି ଦେଖୁଛୁ ସବୁ କମନ୍ ଯାଉଛେ, ଦେଖୁଛୁ 13 ସବୁ ଜାଗାରେ କମନ୍ ଅଛେ ନା ଭାଇ, ତ ଆମକେ କିଛି କରବାର ନାଇଁ ନା, ଆମର ବଡ଼ଟା ଦେଖଲୁ, ଆମର ଆନ୍ସର ଆସଲା। ଘାତ ବାଲା ଯଦି କ୍ୱେଶ୍ଚିନ୍ ଦେବା। ହେଲା, ଆଉ RRB group D ରେ ଦୁଇଟା ସିଫ୍ଟ ଛାଡ଼ି ଦୁଇଟା ସିଫ୍ଟରେ ଏଇ ଟାଇପ୍ର କ୍ୱେଶ୍ଚିନ୍ ଆସିଛେ। ହେଲା, ତ ସେଣ୍ଟ୍ରାଲ ଗଭର୍ନମେଣ୍ଟ ଯିଏ ଦଉଛ, ଟିକେ ବି ଆଲର୍ଟ, ଆଉ ଟିକେ ଏଇ ଟାଇପ୍ର କ୍ୱେଶ୍ଚିନ୍ ମାନେ ଟିକେ ପ୍ରାକ୍ଟିସ୍ କରି କରି ଯିବ। ହେଲା, ଆଉ ଏଇ ଟାଇପ୍ର କ୍ୱେଶ୍ଚିନ୍ ଆସୁଛେ। ତ ଏଇ ହିସାବରେ ଆମର HCF ହେବା। ଆଉ ଦେଖୁଛୁ ତ କମନ୍ ସବୁ ଜାଗାରେ ଯାଉଛେ, ତ ଉପରର ଘାତ ବଡ଼ ଅଛେ, ତ ଯେନ୍ଟା ଘାତ ବଡ଼ ଅଛେ, ତ ସେଟା ହେଇଯିବା ଆନ୍ସର। ଏବେ LCM କର୍ମା। LCM କାଣା ଦେଖସୁଁ ସାର୍? LCM ରେ କିଛି ଦେଖବାର ନାଇଁ ନା ଭାଇ, ସବୁ ଜାଗାରେ କମନ୍ ଯାଉଛେ। ଆଉ ଆମେ LCM ରେ କାଣା ଦେଖସୁଁ ନା ଲଘିଷ୍ଠ। କାଣା ଦେଖସୁଁ ନା ଲଘିଷ୍ଠ। ଲଘିଷ୍ଠ ମାନେ କାଣା ନା ସାନଟା। ତ ସାନ ଘାତ ଯେନ୍ଟା ଭାଇ, ସେଟା ହେଇଯିବା ଆନ୍ସର, ଆଉ ଏଇଟା ହେଇଯିବା ତମର ଆନ୍ସର, ଲଘିଷ୍ଠ। ତ ଇ ପ୍ରକାରରେ ତମର LCM ବାହାରି ଯିବା। କେନ୍ ପ୍ରକାରରେ ନା ଇ ପ୍ରକାରରେ ତମର LCM ବାହାରିବା। ଏବେ ଆଉ କେନ୍ ଟାଇପ୍ର କ୍ୱେଶ୍ଚିନ୍ ଦେବା? ଯଦି କ୍ୱେଶ୍ଚିନ୍ ଦେବା, ତ ଆଉ କେନ୍ ପ୍ରକାରର କ୍ୱେଶ୍ଚିନ୍ ଦେବା? କୋଶ୍ଚିନ୍ ଆଉ କେନ୍ ପ୍ରକାର ଦେବା। ଏଟା ଫଣ୍ଡାମେଣ୍ଟାଲ ଜିନିଷ ବୁଝଉଛେଁ, ଆଗରୁ କହୁଛେଁ, ହେଲା ଭାଇ, ଏଟା ଫଣ୍ଡାମେଣ୍ଟାଲ ଜିନିଷ ବୁଝଉଛେଁ, ଯେନ୍ଟା କି ନିହାତି ଜାଣିଥିବାର କଥା। କୋଶ୍ଚିନ୍ ଏଟା ଦେଇଦେଲା ଭାଇ, HCF ର କୋଶ୍ଚିନ୍ ଏଟା ଦେଇଦେଲା ଭାଇ, ଘାତ ଉପରେ ଘାତ। ଏଟା କେନ୍ ପ୍ରକାରର କୋଶ୍ଚିନ୍ କର୍ମା? କୋଶ୍ଚିନ୍ କେନ୍ ପ୍ରକାର କର୍ମା? ଦେଖ, ଏ ଟାଇପ୍‌ର କୋଶ୍ଚିନ୍ ଆସୁଛେ ଆଉ ଏ ଟାଇପ୍‌ର କୋଶ୍ଚିନ୍ ଦେବା ବି। ଏ ଟାଇପ୍‌ର କୋଶ୍ଚିନ୍ ଆସୁଛେ ଆଉ ଏ ଟାଇପ୍‌ର କୋଶ୍ଚିନ୍ ଦେବା ବି। ତ କାଣା କରବ? କାଣା କରବ? କୋଶ୍ଚିନ୍ ଦେଇଛେ ଆମକେ, HCF ର ଦେଇଛେ। HCF ର କୋଶ୍ଚିନ୍ ଦେଇଛେ ତ କାଣା କର୍ମା? HCF ର କୋଶ୍ଚିନ୍ ଦେଇଛେ ତ କାଣା କର୍ମା? ସାର୍, ଆମେ HCF ରେ ଇଟା ପଢ଼ିଥିଲୁ କି ସାର୍, ବଡ଼ଟା, ବଡ଼ ବଡ଼ ସଂଖ୍ୟା ନେସୁଁ, ହେଲା, ଆଉ କମନ୍ ଯାଉଥିବା ସଂଖ୍ୟାକେ ନେସୁଁ, ଏଇଟା ତ ପଢ଼ିଥିଲୁ ଆମେ। ବଟ୍ ଯେତେବେଲେ ବି ଏ ଟାଇପ୍‌ର କୋଶ୍ଚିନ୍ ଦେବା, ଯେତେବେଲେ ବି ଏ ଟାଇପ୍‌ର କୋଶ୍ଚିନ୍ ଦେବା, ତ ସାର୍ ଆମେ କାଣା କର୍ମା? ସାର୍, ଆମେ ଏଇଟା କର୍ମା କି ଆମେ ସାନ ସାନ ସଂଖ୍ୟାକେ ନେମା। ଏ ଟାଇପ୍‌ର କୋଶ୍ଚିନ୍ ଦେବା ତ ସାର୍, ଆମେ ସାନ ସାନ ସଂଖ୍ୟାକେ ନେମା, ଆଉ ସବୁ ଜାଗାରେ କମନ୍ ଯାଉଥିବା ସଂଖ୍ୟାକେ ନେମା, ହେଲା। କାଏଁ ଯେ କି HCF ମାନେ ହିଁ ତାର୍ ନାଁ ହିଁ ଭାଇ ଅଧା ଅଧା ପରିବାର। ସେ କେବେ ବି ମାନେ ଟୋଟାଲ୍ ତାର୍ ଫ୍ୟାମିଲିକେ ନେଇକରି ନାଇଁ ଚାଲେ, ହେଲା। HCF ର ମାନେ ହିଁ ସେଟା। ତ ଦେଖ ଭାଇ, ଇନେ ଆମେ ପହେଲା ତ ସାନ ସାନ ସଂଖ୍ୟା ନେମା, ଆଉ ଯେନ୍ ସଂଖ୍ୟା କମନ୍ ଯାଉଛେ ସେ ସଂଖ୍ୟା ନେମା, ହେଲା, ଯେନ୍ ସଂଖ୍ୟା କମନ୍ ଯାଉଛେ ସେ ସଂଖ୍ୟା ନେମା, ଆଉ ଅଧା ଅଧା ପରିବାରକେ। ଦେଖ, ଚାଲ, କେନ୍ ସଂଖ୍ୟା କମନ୍ ସବୁ ଜାଗାରେ ଅଛେ? ଦେଖ, 2 କମନ୍ ସବୁ ଜାଗାରେ ଅଛେ, ଏଇ ଜାଗାରେ ବି ଅଛେ, ଏଇ ଜାଗାରେ ବି ଅଛେ। ତ ସବକର୍ ନୁ 2, ସାନ 2 ନେମା ଭାଇ, ସାନ 2 ର ସ୍କୋୟାର ନେମା ତ 4 ଆସବା, ଏନର ସ୍କୋୟାର ଆସିଯିବା, ତ ଏନରଟା ଆସିଛି କେତେ ନା 4। ତ ଲେଖିଦେଲି ମୁଇଁ 4। କ୍ଲିୟର? ଚାଲ ଭାଇ, 4 କାଏଁ ଲେଖମା? 2 ଦି ପାୱାର 2 ଲେଖମା, ହେଲା। ଆଉ ଦେଖୁଛେଁ, 3 କମନ୍ ଯାଉଛେ କି? ଭାଇ, କାଣା ମୁଇଁ ଆଗରୁ କହୁଛେ, ଯେତେବେଲେ ବି HCF କରସୁଁ ତ କମନ୍ ସବୁ ଜାଗାରେ ଯାଉଥିବାର ଅଛେ, ହେଲା, କମନ୍ ସବୁ ଜାଗାରେ ଯାଉଥିବାର ଅଛେ, ହେଲା, କମନ୍ ସବୁ ଜାଗାରେ ନିହାତି ଭାବରେ ଯାଉଥିବାର ଅଛେ। ତ 2 ଯାଉଛେ, 3 କେନେ କମନ୍ ଅଛେ? ହଁ, ତିନ୍ ଜାଗାରେ କମନ୍ ଅଛେ। ତ 3 ସବକର୍ ନୁ ସାନଟା କେନ୍ଟା ଅଛେ? ନା, ଏଟା ଅଛେ ସାର୍। ତ 3 ର ସ୍କୋୟାର। ଏବେ 5 ଦେଖମା, 5 ବି ସବୁ ଜାଗାରେ କମନ୍ ଯାଉଛେ, ତ ସବକର୍ ନୁ 5 ସାନଟା କେନ୍ଟା ଅଛେ ସାର୍? ଘାତ ନାଇଁ ଥିଲା ବାଲା ଅଛେ, କିଛି କଥା ନାଇଁ। ଆଉ ସାର୍, 7 ବି ତ ଅଛେ, 11 ବି ତ ଅଛେ, ବଟ୍ ଭାଇ, ସେ ଲୋକମାନେ ଅଧା ଅଧା ପରିବାର, ସେ ଲୋକମାନେ ଆମର LCM ପରିବାରରେ ନାଇଁ ମିଶୁନ୍ ବା LCM ପରିବାରର ନାଇଁ ସେ, ଏଟା ତ HCF ପରିବାର ବାଲେ। ତ ଦେଖୁଛୁଁ, ଇ ତିନିଟା ହିଁ କମନ୍ ଯାଉଛେ, ତ ଇ 5 ତ ଏଇ ଜାଗା, ସରି, 11 ତ ଏଇ ଜାଗାରେ ନାଇଁ ନା ସାର୍, ଆଉ 7 ବି ଏଇ ଜାଗାରେ ନାଇଁ ସେ, ତ ଇ ହିସାବରେ ଆମେ ସେମାନକେ ଆଡ଼୍ ନାଇଁ କରିପାରୁ। କାଏଁ ଯେ କି 11 ଆଉ 7 ଇ ଗ୍ରୁପରେ ନାଇଁ ନେ, ସେଇ କାରଣ ଲାଗି ଆମେ ସେ ଲୋକକେ ନାଇଁ ନେଇ ପାରୁ, ହେଲା। ଯଦି ଏଇଟା ଫର୍ ଏକ୍ଜାମ୍ପଲ୍ ଏଟା ଯଦି ଆମେ LCM କରୁଛୁ ତ ହଁ ନେଇ ପାରମା, ହେଲା। ତାର୍ ଲାଗି ଅଲଗା ନିୟମ ଅଛେ, ଅଲଗା ନୀତି ନିୟମ ଅଛେ, ତାର୍ କଥା ତାର୍ ପରେ ବୁଝମା, ହେଲା। ତ HCF ଇ ପ୍ରକାରରେ କର୍ମା। ତ ପହେଲା ତ ଦେଖମା କି ସବୁଠାରୁ ସାନ ସାନ ସଂଖ୍ୟା କେନ୍ କେନ୍ଟା ଆଉ କମନ୍ କେନ୍ କେନ୍ଟା ବରାବର ହିସାବରେ ଯାଉଛେ। ତ ଦେଖିଲି, 2 ସବୁ ଜାଗାରେ କମନ୍ ଯାଉଛେ, 3 ବି ସବୁ ଜାଗାରେ କମନ୍ ଯାଉଛେ, 5 ସବୁ ଜାଗାରେ କମନ୍ ଯାଉଛେ, କିନ୍ତୁ 11 ଆଉ 7 କେନ୍ ଜାଗାରେ, ଇ ଦୁଇ ଜାଗାରେ କମନ୍ ନାଇଁ ଯିବା, ଇନେ ଅଛନ୍ ବଟ୍ ଇନେ ନାଇଁ ନେ। ଏଟା ତ ଦେଖିଲି, ସାନ ସାନ ସଂଖ୍ୟା ଆନଲେ, ଏବେ କାଣା କର୍ମେ ସାର୍? ନା, ଇନର ସ୍କୋୟାର ହେଇଯାଇସି ସାର୍, ଇନରଟା ହେଇଯାଇସି 4, ଆଉ ଇନରଟା ହେଇଯାଇସି 9, ଆଉ ଇନରଟା ହେଇଯିବା 5, ଆଉ 4 9 36, ଆଉ 36 ପଞ୍ଚା ହେଇଯିବା 180, 180 ହେଇଯିବା ତୁମର ଆନ୍ସର୍। ଆଶା କରୁଛେଁ ବୁଝିଥିବ, ହେଲା। 2ର ସ୍କୋୟାର 4, 3ର ହେଇଯାଇସି 2, 3ର ହେଇଯାଇସି 9, ଆଉ 4 9 36, ଆଉ 36 ପଞ୍ଚା 180, ଏଇଟା ତ 180 ହେଇଯିବା ଇନର ଆନ୍ସର୍। ଯଦି ଇ କୋଶ୍ଚିନ୍‌କେ ହିଁ ତୁମର LCM ଭାବି ନେମା, ଫର୍ ଏକ୍ଜାମ୍ପଲ୍ ଏଟା LCM ର କୋଶ୍ଚିନ୍ ହେଇଗଲା, ଫର୍ ଏକ୍ଜାମ୍ପଲ୍ ଏଟା LCM ର କୋଶ୍ଚିନ୍ ହେଇଗଲା, କାଣା କର୍ମା, ହେଲା। ଫର୍ ଏକ୍ଜାମ୍ପଲ୍ ଏଟା LCM ର କୋଶ୍ଚିନ୍ ହେଇଗଲା ଭାଇ, LCM ର କୋଶ୍ଚିନ୍ ହେଇଗଲା, କାଣା କରିବା ସାର୍? ଆମେ ଏଟା କର୍ମା କି LCM ର କୋଶ୍ଚିନ୍ ତ ସେଟା ଆମେ ବିପରୀତ କର୍ମା। ସେଟା ସାନ ସଂଖ୍ୟା ନଉଥିଲେ ତ ଏଟା ବଡ଼ ସଂଖ୍ୟା ନେମା, କିଛି ଫରକ ନାଇଁ। ଏଟା ତ ସେଟା ସାନ ସଂଖ୍ୟା ନଉଥିଲେ ତ ବଡ଼ ସଂଖ୍ୟା ନେମା, ଆଉ କେନେ କମନ୍ ଯାଉଛେ ବି ତ ନେମା, ନାଇଁ ଯାଉଛେ ବି ତ ନେମା। LCM ର ନିୟମ ସେଟା, ହେଲା। ତ ଦେଖ ଭାଇ, ସେନେ ଆମେ ସାନ ସଂଖ୍ୟା ନଉଥିଲୁ, ଇନେ ଆମେ ବଡ଼ ସଂଖ୍ୟା ନେମା। କମନ୍ ଯାଉଥିଲେ ବି ନେମା, ନାଇଁ ଯାଉଥିଲେ ବି ନେମା, ହେଲା। ତ 2ର ସବୁଠାରୁ ବଡ଼ ସଂଖ୍ୟା କେନ୍ଟା ଅଛି ନା 2 ଦି ଘାତ 4 ଅଛି, ହେଲା। ତ ଇନରଟା ଆସିଯିବା 2 ଦି ଘାତ 4, ହେଲା। ଆଉ କେନ୍ଟା ଅଛି? 3ର ଦେଖମା, 3ର ବଡ଼ଟା କେନ୍ଟା ଅଛି ନା 3 ଦି ଘାତ 4 ଅଛି, 3 ଦି ଘାତ 4 ଅଛି। ଆଉ 5ର ବଡ଼ଟା କେନ୍ଟା ଅଛି ଭାଇ? ହଁ, 5 ଦି ଘାତ 5 ଅଛି। ଆଉ ତାପରେ କେନ୍ଟା ଅଛି ନା, ଆଉ କେନ୍ଟା ଅଛି ନା 7ର ବଡ଼ଟା କେନ୍ଟା ଅଛି ନା 7ର ସ୍କୋୟାର ଅଛି। ଆଉ ତାପରେ 11ର ଦେଖମା ତ 11ର 11 ହିଁ ଅଛି। ଏଇ ହିସାବରେ ଗୁଣା କର, ଯେନ୍ଟା ହେଇଯିବା ତମର ସେଟା ଆନ୍ସର ଭାଇ, ଯେନ୍ଟା ହେଇଯିବା ସେଟା ଆନ୍ସର। ନା ଏଇଟା ହେଇଯିବା 16, ଆଉ ଏଇଟା କେତେ ହେଇଯିବା ଭାଇ? ଏଇଟା ଏଇ ପ୍ରକାରେ ଚାଲବା ଭାଇ, ଯେନ୍ଟା ତମର ହେଇଯିବା ସେଟା ହେଇଯିବା। ଆଉ ଗୁଣବା ବୋଲେ ତ ଭାଇ ମ୍ୟାକ୍ସିମମ୍ ବି 2 ଲାଖ ପାଖାପାଖି ଏବଭ ହେଇଯିବା। ତ ଏଇ ହିସାବରେ ତମର କ୍ୱେଶ୍ଚିନ୍ ଦେବା ଆଉ ସଲ୍ଭ ବି କରବାକେ ପଡ଼ବା, ହେଲା। ଏଇ ହିସାବରେ କ୍ୱେଶ୍ଚିନ୍ ଦେବା ଆଉ ସଲ୍ଭ ବି କରବାକେ ପଡ଼ବା। ତ ଏତ୍କି ବେଲ୍ ଯାଏ ତ ଭାଇ ଆମେ ଫଣ୍ଡାମେଣ୍ଟାଲ ଜିନିଷ୍ ଜାଣୁଥିଲୁ। କାଣା କରୁଥିଲୁ ନା ଫଣ୍ଡାମେଣ୍ଟାଲ ଜିନିଷ୍ ମାନେ ଆମେ ଜାଣୁଥିଲୁ। ଏବେ ଭାଇ ସିଧା ପଏଣ୍ଟର କଥା କାଣା ସାର୍ କି କ୍ୱେଶ୍ଚିନ୍ ମୁଇଁ ଆଗରୁ କାଣା କହିଥିଲି, ମୁଇଁ ତମକେ କ୍ୱେଶ୍ଚିନ୍ କରାବା ଆଗରୁ ହିଁ ଏଇଟା କହିଥିଲି କି ତମକେ କେବେ ବି LCM କିମ୍ବା HCFର ନାଁ ନାଇଁ ଦେଇ କରି ଦେଇଥାଏ ଭାଇ। ଯଦି LCMର କ୍ୱେଶ୍ଚିନ୍ ଟିକେ ହାଇ ଲେଭେଲର କ୍ୱେଶ୍ଚିନ୍ ଯଦି ଦଉଛେ, ତ LCM କିମ୍ବା HCFର ନାଁ ହିଁ ନାଇଁ ଦେଇଥାଏ ସେ ଜାଗାରେ। LCM କିମ୍ବା HCFର ନାଁ ହିଁ ନାଇଁ ଦେଇଥାଏ। ତମେ କାଣାକେ ଫୋକସ୍ କରି କରି ଭାଇ ତାର ଆନ୍ସର ବାହାର କରବ, କେନ୍ ହିସାବରେ ଫାଇଣ୍ଡ ଆଉଟ୍ କରବ କି ହଁ ଭାଇ ଏଇଟା LCM ନା HCFର କ୍ୱେଶ୍ଚିନ୍, ସେଟା ତମେ ହିଁ ଜାଣବ। ଚାଲ ବୁତାମି। ତ ଦେଖ, HCFର ଲାଗି ରୁଲ୍ କହୁଛେଁ, HCFର ଲାଗି ରୁଲ୍ କହୁଛେଁ। HCFର ଲାଗି ଇଟା ରୁଲ୍ ରହିସି କି କ୍ୱେଶ୍ଚିନ୍ ଜାଣବାର ଅଛି କି ହଁ ଭାଇ ଏଇଟା LCMର କିମ୍ବା HCFର କ୍ୱେଶ୍ଚିନ୍ ଜାଣବାର ଅଛି, ତ ପହଲାଟା HCFର ଜାଣ କି ଯେତେବେଲେ ବି କିଛି ବି କ୍ୱେଶ୍ଚିନ୍ ଦଉଛେ, ଯେତେବେଲେ ବି କିଛି ବି କ୍ୱେଶ୍ଚିନ୍ ଦଉଛେ, ତ ତମେ ଗୋଟେ ଫୋକସ୍ ରହେବା କି ଫୋକସ୍ ଇଟା ରହେବା, ଦ ଲାର୍ଜେଷ୍ଟ। ତମକେ କାଣା ଦେଇଥିବା? The largest, the greatest, the biggest, the big number କିମ୍ବା ଦ ଲାର୍ଜ ନମ୍ବର ହିସାବରେ, ଇ ହିସାବରେ ଦେଇଥିବା, ହେଲା। The largest, the biggest, the greatest, ଇ ହିସାବରେ ହିଁ ତମକେ କ୍ୱେଶ୍ଚିନ୍ ଜାଣବାକେ ପଡ଼ବା ଯେ, ମାନେ ଏଇଟା ଦେଇଦେଇଛେ, ଏଇ ଭିତରେ ଯଦି କିଛି ବି ଦେଇଛେ, the largest, the biggest, the greatest, ଇଟା ଦେଇଛେ ମାନେ ଆମେ ଭାବମା କି ହଁ ଭାଇ ଏଇଟା HCFର କ୍ୱେଶ୍ଚିନ୍ ଆଏ, ହେଲା। The largest, the biggest, the greatest, the big, the large number ଯଦି ଦେଇଦେଲାନ, ଏଇଟା ଆମର HCF। ବୁଝଲ? ଯେତେବେଲେ ବି ଆମକେ, ଆଉ ଥରେ କହୁଛେଁ, ଯେତେବେଲେ ବି ଦ ଲାର୍ଜେଷ୍ଟ, ଦ ଗ୍ରେଟେଷ୍ଟ, ଆଗରୁ କହୁଛେଁ HCF LCM ନାଁ ହିଁ ନାଇଁ ଦିଏ, ମୁଇଁ ଆଗରୁ କହୁଛେଁ। ଆଗରୁ କହୁଛେଁ କି କ୍ୱେଶ୍ଚିନ୍ ତମକେ ଏନ୍ତା ଦେବା କି ସେ ଜାଗାରେ LCM ଆଉ HCFର ନାଁ ହିଁ ନାଇଁ ଦେଇଥାଏ, ହେଲା। ତ HCF ଯେତେବେଲେ ଆମେ ଜାଣୁଛେ କି ଫାଇଣ୍ଡ ଆଉଟ୍ ଯଦି HCFର କ୍ୱେଶ୍ଚିନ୍ ବୋଲିକି ଜାଣମା, ତ ସେଥି ଜାଗାରେ ଯଦି ଦ ଗ୍ରେଟେଷ୍ଟ ଦେଇଛେ ତ ହଁ ଭାବମା କି ହଁ ଏଇଟା HCFର କ୍ୱେଶ୍ଚିନ୍, ଏଇଟା HCFର କ୍ୱେଶ୍ଚିନ୍। ଦ ଗ୍ରେଟେଷ୍ଟ ଦେଇଛେ ତ ଭାବମା କି ହଁ ଏଇଟା HCFର କ୍ୱେଶ୍ଚିନ୍। ଦ ବିଗେଷ୍ଟ ଦେଇଛେ ଭାବମା କି ହଁ ଏଇଟା HCFର କ୍ୱେଶ୍ଚିନ୍। ଇ ପଏଣ୍ଟଟା ମନେ ରଖିଥ, ବହୁତ କାମ ଆସବା। ନାଇଁ ତ ଭାଇ HCF ବୋଲିକି ଖୁଜି ବୁଲବ, କିନ୍ତୁ ରାମ ରାମ ସତ୍ୟ ହିଁ ହେଇଯାଇଥିବା, ହେଲା। ତ ଏଇଟା ହଉଛି HCFର ଲାଗି ନିୟମ। ଆଉ LCMର ଲାଗି ତାର ବିପରୀତ। LCMର ଲାଗି ତାର ବିପରୀତ ଦ ସ୍ମଲେଷ୍ଟ, ଦ ଲିଷ୍ଟ, ଇ ପ୍ରକାରରେ ଦେଇଥିବା। କାଣା ଦେଇଥିବା? The smallest, the least, large ନାଇଁ ଦିଏ ଭାଇ, ଦ ସ୍ମଲେଷ୍ଟ, ଦ ଲିଷ୍ଟ, ଇ ହିସାବରେ ଦେସି, ହେଲା। ଦ ସ୍ମଲେଷ୍ଟ, ଦ ଲିଷ୍ଟ, ଇ ହିସାବରେ ଦେସି। ଆଉ ଗୋଟେ ପଏଣ୍ଟ ମନେ ରଖ, ଇ ପଏଣ୍ଟ ତ ମନେ ରଖଲ ଭାଇ, ଇ ପଏଣ୍ଟ ବି ମନେ ରଖଲ। ଆଉ ଗୋଟେ ପଏଣ୍ଟ ମନେ ରଖିଥ କି ଯେତେବେଲେ ବି ତମକେ ଦ ଲାର୍ଜେଷ୍ଟ ଦଉଛେ, ହେଲା, ଦ ଲାର୍ଜେଷ୍ଟ ଦଉଛେ, ତାର ସାଙ୍ଗେ ସାଙ୍ଗେ, ଦ ଲାର୍ଜେଷ୍ଟ ସାଙ୍ଗେ ସାଙ୍ଗେ କାଣା ଦେବା ତମକେ? 4 unit digit, 4 unit, 4 unit, 4 unit digit ଦେଇଦେଲା, ହେଲା, 4 ୟୁନିଟ୍ ଡିଜିଟ୍ କିମ୍ବା 2 ୟୁନିଟ୍ ଡିଜିଟ୍ କିମ୍ବା କିଛି ବି ୟୁନିଟ୍ ଡିଜିଟ୍ ନମ୍ବର ଲଗେଇ କରି ଦେଇଦେଲା, ତାର ଖେଲ ଖତମ। ଇ ଜାଗାରେ ହିଁ ପିଲା, 90% ପିଲା କନଫ୍ୟୁଜ୍ ହେସନ୍ ଆଉ ତାକର ମାର୍କ ଇନେ ହିଁ ୱେଷ୍ଟ ହେଇଯାଇସି, ହେଲା। ଇ ଜାଗାରେ 90% ପିଲା ନା କନଫ୍ୟୁଜ୍ ହେସନ୍, ହେଲା। ଦ ଲାର୍ଜେଷ୍ଟ, ଦ ଗ୍ରେଟେଷ୍ଟ ତ ହୁଏତ ଜାଣି ବି ଥିବେ, ବଟ୍ ଇ ଯେନ୍ ଦ 2 ୟୁନିଟ୍ ଡିଜିଟ୍ କିମ୍ବା ଦ 3 ନମ୍ବର କିମ୍ବା ଯ କିଛି ଗୋଟେ ନମ୍ବର ଲଗେଇ ଦେସି, ତ ଭାଇ ସେଟା ବି ଭାବସି କି ହଁ ଏଇଟା HCFର କ୍ୱେଶ୍ଚିନ୍, ବଟ୍ ଏଇଟା HCFର କ୍ୱେଶ୍ଚିନ୍ ନାଇଁ ସେ। ଦ ଲାର୍ଜେଷ୍ଟ 2 ୟୁନିଟ୍ ଡିଜିଟ୍ ଲାଗଲା ମାନେ ଏଇଟା ଆମର HCFର କ୍ୱେଶ୍ଚିନ୍ ନାଇଁ ସେ। ଏଇଟା ହେଇଯିବା ଆମର LCMର କ୍ୱେଶ୍ଚିନ୍, ହେଲା। ଏଇଟା ଆମର ହେଇଯିବା LCMର କ୍ୱେଶ୍ଚିନ୍। କାର କ୍ୱେଶ୍ଚିନ୍ ନା LCMର କ୍ୱେଶ୍ଚିନ୍। ବୁଝିଲ? ବୁଝିଲ? ଯେତେବେଲେ ବି the largest 2 unit digit, 4 unit digit, କିଛି ବି ୟୁନିଟ୍ ଡିଜିଟ୍ର ଗୋଟେ ସଂଖ୍ୟା ଲଗେଇଦେଲା, 10 ନମ୍ବର ୟୁନିଟ୍ ଡିଜିଟ୍, କିଛି ବି ୟୁନିଟ୍ ଡିଜିଟ୍ ଲଗେଇଦେଲା, ତ ସେଟା ହେଇଯିସି LCMର ସଂଖ୍ୟା ବା LCMର କ୍ୱେଶ୍ଚିନ୍। ମନେ ରଖଲ ଭାଇ, ନିହାତି ଭାବରେ ମନେ ରଖିଥ, ତମର କାମ ଆସବା। ହେଲା, ଇ ପଏଣ୍ଟଟା ମନେ ରଖିଥ। The biggest 4 unit digit, the biggest 4 number, କିଛି ବି ଯଦି ବିଗେଷ୍ଟ ସାଙ୍ଗେ କିଛି ବି ଗୋଟେ ନମ୍ବର ଲାଗିଗଲା ଭାଇ, ତାର ଖେଲ ଖତମ। ସେଟା ହେଇଯାଇସି LCM, HCF ନାଇଁ ହେଇପାରେ। ଏଇ ଦୁଇଟା ଜିନିଷ ମନେ ରଖିଥ, ତମର ବହୁତ କାମ ଆସବା, ହେଲା। ଆଉ ଏଇଟା ଯଦି ମନେ ନାଇଁ ରଖଲ, ତ LCMର ଗୋଟେ କ୍ୱେଶ୍ଚିନ୍ ଭାଇ ଛାଡ଼ିଦେବ, ଆଗରୁ କହୁଛେ, ହେଲା। ଏଇଟା ଯଦି ମନେ ନାଇଁ ରଖଲ, ତ ନିହାତି ତମେ ଭୁଲ କରବ ଭାଇ। ତ ଇମ୍ପୋର୍ଟାଣ୍ଟ ପଏଣ୍ଟ ହିସାବରେ ଏଇଟା ନୋଟ୍ କରିଥ, ଯେତେବେଲେ ବି ଦ ଗ୍ରେଟେଷ୍ଟ ଲାଗୁଛେ, ଖାଲି ଗ୍ରେଟେଷ୍ଟ ଲାଗିଛେ କିମ୍ବା ଦ ଖାଲି ଗ୍ରେଟେଷ୍ଟ ଲାଗିଛେ, ସେଟା ହେସି HCFର କ୍ୱେଶ୍ଚିନ୍। ଆଉ ଦ ଗ୍ରେଟେଷ୍ଟ ସାଙ୍ଗେ ସାଙ୍ଗେ କିଛି ବି ଗୋଟେ ନମ୍ବର ଲାଗିଗଲା, ଯଦି 4 ୟୁନିଟ୍ ଡିଜିଟ୍, 2 ୟୁନିଟ୍ ଡିଜିଟ୍ କିଛି ବି ଗୋଟେ ଲାଗଲା, ତ ସେଟା ହେଇଯାଇସି LCMର କ୍ୱେଶ୍ଚିନ୍। ହେଲା, କ୍ୱେଶ୍ଚିନ୍ ନିହାତି ମନେ ରଖିଥ। ଏବେ କ୍ୱେଶ୍ଚିନ୍ କରାମି ଭାଇ, ଚલો ଏବେ କ୍ୱେଶ୍ଚିନ୍ ହିଁ କର୍ମା। ଆଜି ଖାଲି ଆମେ HCFର ହିଁ କ୍ୱେଶ୍ଚିନ୍ କର୍ମା, ନେକ୍ସଟ ଡେରେ ଆମେ LCMର କ୍ୱେଶ୍ଚିନ୍ କର୍ମା, ହେଲା। ଆଜି ଖାଲି ଆମେ HCFର କ୍ୱେଶ୍ଚିନ୍ କର୍ମା ଜଷ୍ଟ, ତାପରେ LCM HCF ସରଲା ପରେ ଆମେ ମିକ୍ସ କ୍ୱେଶ୍ଚିନ୍ କର୍ମା LCM ଆଉ HCFର। ତ ଆଜି ଫଣ୍ଡାମେଣ୍ଟାଲ ଜିନିଷ ହିସାବରେ ଜାଣବା ଲାଗି ଏଟା କେନ୍ ଟାଇପ୍ର କ୍ୱେଶ୍ଚିନ୍ ହେଇଛି, ସେ ଟାଇପ୍ର କ୍ୱେଶ୍ଚିନ୍ ନେଇକରି ଆସିଛେ, ହେଲା। ତ କାଣା କହିଛେ 1 ନମ୍ବର କ୍ୱେଶ୍ଚିନ୍ ଦେଖ, find the largest number which can exactly divide 553 କେତେ ଦେଇଛେ ନା, ସରି, 553 ନାଇଁ, 513। ଆଉ କାଣା ଦେଇଛେ ନା 783, 783, ଆଉ କେତେ ଦେଇଛେ ନା 1107। ଏଟା ତ ଦେଇଛେ, ଅପସନ୍ ଏ ଦେଇଛେ ନା 22, ଅପସନ୍ ବି ଦେଇଛେ 26, ଆଉ ଅପସନ୍ ସି ଦେଇଛେ 27, ଅପସନ୍ ଡି ଦେଇଛେ 32। ଏଟା ତ ଦେଇଛେ, କାଣା କର୍ମା? ମୁଇଁ କାଣା କହିଥିଲି? ଫାଇଣ୍ଡ the largest number, ହେଲା, ଫାଇଣ୍ଡ the largest number. ପିଲାମାନେ କହୁଥିବେ, ସାର୍, ତମେ କହିଥିଲ କି ଫାଇଣ୍ଡ the largest number ଲାଗିଛେ ସାର୍, ତ ଏଇଟା ହେଇଯିବା ଏଲସିଏମ୍। ନାଇଁ ହେଇପାରେ ଭାଇ। ମୁଇଁ ଇଟା କହିଥିଲି କି ଦ ଲାର୍ଜେଷ୍ଟ ସାଙ୍ଗେ କିଛି ଗୋଟେ ବି ନମ୍ବର ଲାଗୁଛି। For example, the largest two number, ଏଠି ଜାଗା ଦେଇଥିଲେ ଏଇଟା କି ଲାର୍ଜେଷ୍ଟ ଟୁ ନମ୍ବର କିମ୍ବା ଲାର୍ଜେଷ୍ଟ ଥ୍ରୀ ନମ୍ବର ଦେଇଥିଲେ, ହଁ, ମାନିଥିତୁ କି ଏଇଟା ହେଉଛି ଏଲସିଏମ୍ର କୋଶ୍ଚିନ୍। ବଟ୍ ଖାଲି ଲାର୍ଜେଷ୍ଟ ଦେଇଛି ନା ଭାଇ, ଦ ଲାର୍ଜେଷ୍ଟ ନମ୍ବର କହିଛି, ତ ଏଇଟା ହେଇଯିବା ଆମର ଏଚସିଏଫ୍ର କୋଶ୍ଚିନ୍। ଗଟ୍ ଇଟ୍? କୋଶ୍ଚିନ୍ ଏଚସିଏଫ୍ର କୋଶ୍ଚିନ୍। ସାର୍, ଏବେ କାଣା କର୍ମା? ଏତ୍କି ବଡ଼ ସଂଖ୍ୟା ତ ଏଚସିଏଫ୍ ନାଇଁ କରିପାରୁ। ସାର୍, ଏତ୍କି ବଡ଼ ସଂଖ୍ୟା ତ ଏଚସିଏଫ୍ ନାଇଁ କରିପାରୁ। କରବାକେ ପଡ଼ବା ଭାଇ। ଅପସନ୍ ବି ଦେଇଛେ, ଇନ ତ 1 ବି ନାଇଁ ଦେବା, କି ଆମେ 1 ବି ମାରିଦେମା? 1 ତ ନାଇଁ ଦେବା। କାଣା କର୍ମା ଦେଖ, ଆମେ ଏଇଟା କର୍ମା କି 513କେ ଭାଗ ଦେମା, ହେଲା ଭାଇ, 513କେ ଭାଗ ଦେମା। ଯେତେବେଲ୍ ଯାଏ ରିମାଇଣ୍ଡର 0 ନାଇଁ ଆସବା, ଯେତେବେଲ୍ ଯାଏ ରିମାଇଣ୍ଡର 0 ନାଇଁ ଆସବା, ଆଉ ଯଦି ଯେନ୍ ଜାଗାରେ ରିମାଇଣ୍ଡର 0 ଆସିଗଲା, ଆଉ ତାର୍ ଭାଜକ ଯେନ୍ ସଂଖ୍ୟା ଆସବା, ସେଟା ହେଇଯିବା ଆମର୍ ଆନ୍ସର, ହେଲା। ଚଲ, କଲା ପରେ ହିଁ ବୁଝବ। 513 ଏକମ୍ 513। ଏଟା ତ ଭାଇ, ଇନଟା ଆସିଯିବା, ତୁମର ଏଟା 0 ଆସବା, ଇନଟା ଆସୁଛେ 7 ଆସୁଛେ, ଇନଟା ଆସୁଛେ 2 ଆସୁଛେ, କ୍ଲିୟର? ଏବେ କାଣା କର୍ମା? ଇଟାକେ ନେଇକରି ଇନେ ବସାମା, ହେଲା। ଯେତେବେଲେ ତକ୍ ମତେ ରିମାଇଣ୍ଡର 0 ଦରକାର ଅଛେ ଭାଇ, ଇ ଜାଗାରେ ମତେ ଯେନ୍ 217 ଆସିଛେ, ଇ ଜାଗାରେ ଇ ରିମାଇଣ୍ଡର ମତେ 0 ଦରକାର ଅଛେ, ହେଲା। ଆଉ ଯେନ୍ ଜାଗାରେ ରିମାଇଣ୍ଡର 0 ଆସିଗଲା, ସେ ଜାଗାର ଇ ପ୍ଲେସ୍ଟା ହେଇଯିବା ଆନ୍ସର। ଗଟ୍ ଇଟ୍? ଆଶା କରୁଛେଁ ବୁଝିଥିବ, ହେଲା। ଦେଖ, 513କେ ଇନେ ବସାମି, 513କେ ଇନେ ବସାମି, ଯିବା କେଁ? 270 ଦୁଣେ 513 କି ବେ? ନାଇଁ, ସେ ଓଭର ହେଇଯିବା, ଅଧିକ ହେଇଯିବା। ତ ଓନ୍ଲି ଫର୍ 270 ନେମି, ହେଲା, 270 ନେମି ତ ମୋରଟା କାଣା ଆସବା? ଇନ ଆସୁଛେ 3 ଆସୁଛେ, ଇନ ଆସୁଛେ 1 ନେମି ତ ମୋରଟା ଆସୁଛେ 4 ଆସୁଛେ, ଇନଟା ଆସୁଛେ 2 ଆସୁଛେ, 243 ଆସୁଛେ, 243 ଆସୁଛେ। ଏଇ ଜାଗାରେ ମତେ 0 ଦରକାର ଥିଲା, 243 ପଳେଇ ଆସିଲା। କିଛି କଥା ନାଇଁ, ପ୍ରୋସେସଟା ଚାଲିଥିବା ଯେତେବେଲେ ଯାଏ ମତେ ରିମାଇଣ୍ଡର 0 ଦରକାର ଅଛି, ରିମାଇଣ୍ଡର 0 ଦରକାର ଅଛି। ତ ଆଉ ଥରେ 270କେ ଭାଗ ଦେମି, 270କେ ଆଉ ଥରେ ଇନିକେ ଆଣିକେ ବସାଲି, ହେଲା। ତ ମୋରଟା କାଣା ହେବା ସାର୍? ଏଟା ହେବା କି କାଣା ହେବା ସାର୍? ଇନଟା ଆସିଯିବା, ମୋରଟା ଆସିଯିବା, କେତେ ଆସିଯିବା ନା 27, 27 ଆସୁଛେ। ଆଉ 27 ଆସୁଛେ, ମତେ 0 ଦରକାର ଅଛି, ଆଗରୁ କହୁଛେ, ମତେ ରିମାଇଣ୍ଡର 0 ଦରକାର ଅଛି, ମତେ 27 ଦରକାର ନାଇଁ, ହେଲା। ତ ସିଧା କଥା, ଆଉ ଥରେ ଆଣିମି ଏଟାକେ, ତ 2, 4, 3, 27 ନୂଆ ହେଇଯିବା ତମରଟା, 27 ନୂଆ ହେଇଯିବା ତମରଟା, ହେଇଯିବା 243। ହଁ, it will be your answer. 0 ତ ଆସଲା ଭାଇ, 27 ତ ହେଇଯିବା ତମର ଆନ୍ସର। ବୁଝଲ? ବୁଝଲ? ଯେତେବେଲ୍ ଯାଏ ରିମାଇଣ୍ଡର 0 ନାଇଁ ଆସବା, ଯେତେବେଲ୍ ଯାଏ ରିମାଇଣ୍ଡର 0 ନାଇଁ ଆସବା, ଆମେ ଏ ପ୍ରୋସେସଟା କରି ଚାଲମା। ଯେନ୍ ଜାଗାରେ ରିମାଇଣ୍ଡର 0 ଆସଲା, ଯେନ୍ ଭାଜକ ହିସାବରେ ଯେନ୍ ସଂଖ୍ୟା ଅଛେ, ସେ ସଂଖ୍ୟା ହେସି, ସେଟା ହେସି ଆମର ଆନ୍ସର। ସାର୍, 1107 କାଇଁ ଗଲା? ରାଇଟ୍ କଥା। ଦେଖ ଭାଇ, ଇ ଯେନ୍ 27 ଆସିଛେ, ଇ 27କେ ତମେ ଯଦି 1107ରେ ଭାଗ ଦେବ, ତ ନିହାତି ଭାବରେ ଡିଭାଇଡ୍ ହେବା। ଦେଖବ କି? ଚାଲ ଭାଇ, ତମର ହିସାବରେ, ତମର ଖୁସି ଅନୁସାରେ କରିବି ଦେମା କି 27 ଦୁଣେ କେତେ ସାର୍? ନା 27 ଦୁଣେ ସାର୍ 54, ଆଉ 27 ଚଉକି ହେସି ସାର୍, ଆମରଟା ହେସି 108 ହେସି ସାର୍। ଇନଟା ଆସୁଛେ 11 ଥିଲା ନା ଭାଇ, 11 ଥିଲା, 1110 ନା କି କାଣା ଭାଇ? 1110। ଏନଟା ଆସୁଛେ ସାର୍, 2 ଆସୁଛେ, 2 27 ଆସୁଛେ, ଆଉ 27 ଏକମ୍ 27, ସାର୍ 0 ତ ଆସୁଛେ, ପରଫେକ୍ଟଲି କଟୁଛେ ତ ସାର୍, ପରଫେକ୍ଟଲି କଟୁଛେ ତ ସାର୍, 27 ହିଁ ହେଇଯିବା ତମର ଆନ୍ସର। ଆଶା କରୁଛେଁ ବୁଝିଥିବ, ହେଲା ଭାଇ, ଆଶା କରୁଛେଁ ବୁଝିଥିବ। ଏଇ ଟାଇପ୍ର କୋଶ୍ଚିନ୍ ଆସିଲେ ଏଇ ହିସାବରେ ସଲ୍ଭ କରବ। କେନ୍ ହିସାବରେ କଲେ ଦେଖ, ଆଉ ଥରେ ବୁଝଉଛେଁ। ଭାଗ ଦେବ, ରିମାଇଣ୍ଡର 0 ନାଇଁ ଆସଲା ପର୍ଯ୍ୟନ୍ତ ଭାଗ ଦେବ। ରିମାଇଣ୍ଡର 0 ଆସଲା, ଇଟା ସାଙ୍ଗେ ମତଲବ ନାଇଁ ନା ଭାଇ, ଥାର୍ଡ ପ୍ଲେସ୍ ସାଙ୍ଗେ ଆମର ମତଲବ ନାଇଁ ନା, ହେଲା। ସିଧାକେ ସିଧା ତମର ଆନ୍ସର 27 ହିଁ ଥିବା, ହେଲା। ହେଲା, ରିମାଇଣ୍ଡର 0 ତକ୍ ଆମର ଏଇ କାମ ପ୍ରୋସେସଟା ଚାଲିଥିବା। ଭାଗ ଦଉଥିମା ଭାଇ, ଭାଗ ତ ଦଉଥିମା ହିଁ, ହେଲା। ରିମାଇଣ୍ଡର 0 ଆସଲା, ଆମର ଜିନ୍ଦାବାଦ, ହେଲା। 2 ନମ୍ବର କୋଶ୍ଚିନ୍ ସ୍କ୍ରିନ୍ରେ ଶୋ କରୁଥିବା। 2 ନମ୍ବର କୋଶ୍ଚିନ୍ ଇଟା କେନ୍ତା ଫାଇଣ୍ଡ ଆଉଟ୍ କର୍ମା? 2 ନମ୍ବର କୋଶ୍ଚିନ୍ କେନ୍ତା ଫାଇଣ୍ଡ ଆଉଟ୍ କର୍ମା? ମୁଇଁ କାଣା କହିଥିଲି କି ଆମେ ଦେଖସୁଁ the largest, the biggest, the highest, ଇଟା ଦେଖସୁଁ, ଇଟା ତ ଦେଖସୁଁ ନା? ଏଟା ଦେଖସୁଁ, କୋଶ୍ଚିନ୍ କାଣା କହିଛେ ଦେଖ, 2 number, what is the largest sum of money? ମାନେ ଏଟା ଆମର ଏଚସିଏଫ୍ ହି, ହେଲା, ଆମକେ ଆଉ ଆଗକେ ପଢ଼ବାର୍ ହି ନାଇଁ, ହେଲା। ଖାଲି ଆମେ ସଂଖ୍ୟା ଦେଖମା କେନ୍ କେନ୍ଟା ଦେଇଛେ। ଦେଇଛେ କାଣା ଦେଇଛେ? 6 ଟଙ୍କା 25 ପଇସା, ଆଉ କେତେ ଦେଇଛେ? ଆରେ 7 ଟଙ୍କା 50 ପଇସା, ଏଟା ତ ଦେଇଛେ, ହେଲା, ପଇସା ହିସାବରେ ଦେଇଛେ, ପଇସା ହିସାବରେ ଦେଇଛେ ନା ଭାଇ, ପଇସା ହିସାବରେ ଦେଇଛେ। ଅପସନ୍ କାଣା ଦେଇଛେ? ପଇସା, ହେଲା। ତ ଇଟା କାଣା କର୍ମା? ଇଟା କାଣା କର୍ମା? ଦେଖ ଭାଇ, ମାନବାକେ ପଡ଼ବା ଆମକେ, ହେଲା, ମାନବାକେ ପଡ଼ବା କି ହଁ, ଇଟା ଆମର 625 ହେ, ହେଲା, ମାନବାକେ ପଡ଼ବା, ମାନି ନେମା ହେଲା। ଆଉ ଏଇଟା ଆମର 750 ହେଲା, ମାନବାକେ ପଡ଼ବା। ଆଗରୁ ମୁଇଁ କହୁଛେ କି ମାନବାକେ ପଡ଼ବା ହେଲା, ପଛେ ତାର ବିଚାର କର୍ମା ହେଲା। ଆଗେ ମାନି ନେମା କି ଏଇଟା ଆମର 625, ଏଇଟା ଆମର 750। କ୍ଲିୟର? ଏତ୍କି ତ କ୍ଲିୟର? ମାନି ସାରଲା ପରେ ଇ ଦୁଇ ଲୋକର ଅନ୍ତର ଚେକ୍ କର୍ମା, ଇ ଦୁଇ ଲୋକର ଅନ୍ତର ଚେକ୍ କର୍ମା, ଅନ୍ତର ଚେକ୍ କର୍ମା। ଅନ୍ତର ଚେକ୍ କରମି ତ ସାର୍ ମୋରଟା ଆସିଯିବା, ଇ ଲୋକର ଦୁଇ ଲୋକର ଅନ୍ତର 125। କ୍ଲିୟର? ଏଟା HCF ର ଗୋଟେ ଟ୍ରିକ୍ କ୍ୱେଶ୍ଚନ୍ ଏଟା ହେଲା, ଏଟାକେ HCF ର ଗୋଟେ ଟ୍ରିକ୍ କ୍ୱେଶ୍ଚନ୍। ତ ଏଇ ଟ୍ରିକ୍ ମନେ ରଖିଥ କି ଯେବେ ବି HCF କରୁଛ ତ ଏଇ ଟ୍ରିକ୍ ବି ଫଲୋ କରବ ହେଲା। ଦୁଇଟା ସଂଖ୍ୟାକେ ଅନ୍ତର ଦେଖବ, ଯଦି ଅନ୍ତର ଦେଇ ସାରଲା ପରେ ଅନ୍ତର ସଂଖ୍ୟା ଆଉଛେ ଯେନ୍ ସଂଖ୍ୟା ସବୁରେ କଟୁଥିବାର ଅଛି ହେଲା। ତ ଚାଲ ଦେଖମା, 125 625ରେ କଟବା କି? ହଁ ସାର୍, କଟବା। 125 ପଞ୍ଚା 625 ସାର୍। 125 ପଞ୍ଚା ହିଁ 625 ସାର୍। 1250, ହଁ, 125 ପଞ୍ଚା ହିଁ 625 ସାର୍, ଆଉ 125 ଛକ ସାର୍, 750 ସାର୍। ତ ଏଇଟା କଟୁଛେ ମାନେ ହେଇଯିବା ତମର ଆନ୍ସର୍ ଏଇଟା ହେଇଯିବା। ଆଉ ଆମେ ମାନିଥିଲୁ ଭାଇ କି ଏଇଟା ଆମର 650, ତ ଏଇଟା ଆମେ ମାନବାକେ ପଡ଼ବା କି ଏଇଟା ଆମର ଆନ୍ସର୍। ବୁଝଲ? ବୁଝଲ? ବୁଝିଥିବ ହେଲା। ଆଉ ଥରେ ବୁଝାବାକେ ଚେଷ୍ଟା କରୁଛେଁ। ମାନିଥିଲୁ ଆମେ ପହିଲା ପରେ, ଆଗରୁ କହିନି କି ହଁ, ଏଇଟା ଆମେ ମାନଲୁ କି ଆମର 625, ଏଇଟା ଆମେ ମାନଲୁ କି ଆମର 750, ମାନିଥିଲୁ ନା ଭାଇ। ଏଇଟା ତ ଦେଖଲା ବେଲେ ଦଶମିକର କୋଶ୍ଚିନ୍ ନା, ଦଶମିକ ବା ପଇସା ହିସାବରେ ଦେଇଥିଲା ନା, 6 ଟଙ୍କା 25 ପଇସା, 7 ଟଙ୍କା 50 ପଇସା, ଏଇଟା ତ ଦେଇଥିଲା ଆମକେ। ତ ଆମେ ମାନିଥିଲୁ କି ଏଇଟା 650, ଆଉ ଏଇଟା ମାନିଥିଲୁ ଆମେ 750। ଅନ୍ତର ପହିଲା ଦେଖଲି ତ 125 ଆସଲା। 125 ଆସଲା ପରେ ଏଇଟା ଟ୍ରିକ୍ ୟୁଜ୍ କଲି ହେଲା ଭାଇ। କାଣା ୟୁଜ୍ କଲି ନା ଟ୍ରିକ୍ ୟୁଜ୍ କଲି ହେଲା। ଆଉ ଟ୍ରିକ୍ ଏଇଟା କି ପହିଲା ତ ଅନ୍ତର ଚେକ୍ କର୍ମା, ଆଉ ଅନ୍ତର ଯେନ୍ଟା ଆଉଛେ ସେଟା ଯଦି ଭାଗ ଯାଉଛେ ଯଦି ସବୁ ଜାଗାରେ ତ ସେଟା ହେଇଯାଇଛେ ଆନ୍ସର୍। ଆଉ ଯଦି ଏଇଟା ଭାଗ ନାଇଁ ଯାଇଥିତା ଫର୍ ଏକ୍ଜାମ୍ପଲ୍, ତ ତାର ତଲର ସଂଖ୍ୟା ଦେଖିଥିତ। 125ରେ ବିଭାଜିତ ସଂଖ୍ୟା ମାନେ କେନ୍ କେନ୍ଟା ନା ସାର୍, ଆମରଟା ହଉଛେ 75 ଗୋଟେ ବି ଅଛେ, ତାପରେ କେନ୍ଟା ଅଛେ ସାର୍, 25 ବି ଅଛେ, ସେଟା ବି ଚେକ୍ କରିଥିତ, ବଟ୍ ତ ଅପସନ୍ରେ ହିଁ ନାଇଁ ଦେବା। ବୁଝଲ? ବୁଝଲ? ଆଶା କରୁଛେଁ ବୁଝିଥିବ। ଇ ପ୍ରକାରେ ତମର 125 ଇନେ କଟୁଛେ, ଇନେ ବି କଟୁଛେ, ତ ଇ ହିସାବରେ ତମର 125 ହେଇଯିବା ତମର ଆନ୍ସର୍। ବୁଝିଥିବ ହେଲା। 3 ନମ୍ବର କୋଶ୍ଚିନ୍ ତମମାନେ ଶୋ କରୁଛେ, ଦେଖ, 3 ନମ୍ବର କୋଶ୍ଚିନ୍। 3 ନମ୍ବର କୋଶ୍ଚିନ୍ ବି ଦେଖ ଭାଇ, 3 ନମ୍ବର କୋଶ୍ଚିନ୍ ବି ସେମ୍ ହିଁ କୋଶ୍ଚିନ୍। ଇ କୋଶ୍ଚିନ୍ ବି କାଣା ଫାଇଣ୍ଡ ଆଉଟ୍ କର୍ମା ଆମେ? ଫାଇଣ୍ଡ ଆଉଟ୍ ଆମେ ଇଟା କର୍ମା କି ମୁଇଁ କାଣା କହିଥିଲି, ଦ ଲାର୍ଜେଷ୍ଟ ଖୋଜବ, ଦ ଲାର୍ଜେଷ୍ଟ ଖୋଜବ, ଦ ଗ୍ରେଟେଷ୍ଟ ଖୋଜବ, ଦ ବିଗେଷ୍ଟ ଖୋଜବ। ଯଦି ସେଟା କିଛି ଅଛେ ତ ମାନେ ଭାବି ନେମା କି ସେଟା ଆମର HCF question ହେଲା ଭାଇ। ଆଉ ଏଟା ବି HCF ର ହିଁ କୋଶ୍ଚିନ୍, କାଏଁ କାଜି କି ଦ ଗ୍ରେଟେଷ୍ଟ କାପାସିଟି ଦେଇଛେ, ଦ ଗ୍ରେଟେଷ୍ଟ କାପାସିଟି ଦେଇଛେ ମାନେ ଏଟା HCF ର ହିଁ କୋଶ୍ଚିନ୍। ଗୋଟେ ଏଟା HCF ର ହିଁ କୋଶ୍ଚିନ୍। ଅପସନ୍ A କାଣା ଦେଇଛେ ନା କାଣା କାଣା ନମ୍ବର ଦେଇଛେ ଦେଖ। ଆମେ କାଁ ହିସାବରେ ଜାନଲୁ ନା ଗ୍ରେଟେଷ୍ଟ କାପାସିଟି ଦେଇଛେ ମାନେ ଏଟା ଆମେ ଭାବଲୁ କି ଆମେ କିଛି କୋଶ୍ଚିନ୍ ହିଁ ପଢ଼ବାର୍ ନାଇଁ ନେ, କୋଶ୍ଚିନ୍ ହିଁ ପଢ଼ବାର୍ ନାଇଁ ନେ ସାର୍, ଆମେ ଏଟା ଜାନଲୁ କି ସାର୍ ଏଟା ଆମର HCF ର କୋଶ୍ଚିନ୍ ଆଉ HCF ହିଁ କର୍ମା। କହିଥିଲି ଭାଇ, କାରଣ ଆମେ ଗେସ୍ କରସୁଁ, ଆଉ ଆମେ ସାର୍ ଏଟା ଗେସ୍ କରସୁଁ କି HCF ର ଲାଗି ଦ ଗ୍ରେଟେଷ୍ଟ ଦେଇଛେ କିମ୍ବା ଦ ଲାର୍ଜେଷ୍ଟ ଦେଇଛେ କିମ୍ବା ଦ ବିଗେଷ୍ଟ ଦେଇଛେ, ତ ଆମେ ସେଟା କହିସୁଁ କି HCF ର ହିଁ କୋଶ୍ଚିନ୍ ହେସି ବୋଲିକରି ଏଟା ଆମେ ଜାଣିଥିଲୁ ସାର୍, ହେଲା। ହଁ ସାର୍, ଆମେ ଜାଣିଥିଲୁ, ଭଲ୍ କଥା। ଆଉ ଏବେ କର୍ମା ବି, ଇନର୍ ଆନ୍ସର୍ ବି ବାହାର କର୍ମା। ତ କାଣା କର୍ମା ସାର୍ ଜି? ସାର୍ ଜି, ଇଟା ଆମେ ଇଟା କର୍ମା କି ଇନେ ଟ୍ରିକ୍ ୟୁଜ୍ ନାଇଁ କରି କରି ସାର୍ ଜି, ଆମେ ଯେନ୍ ଫର୍ମୁଲା ୟୁଜ୍ କରିଥିଲୁ ପହିଲା ଟାଇମ୍, ସେ ଫର୍ମୁଲା ହିଁ ୟୁଜ୍ କର୍ମା ସାର୍ ଜି। କେନ୍ ଫର୍ମୁଲା ୟୁଜ୍ କରିଥିଲୁ? ଆମର୍ ଫର୍ମୁଲା ଏଟା ୟୁଜ୍ କରିଥିଲୁ। ଅପସନ୍ କେନ୍ ଏଟା ଦେଇଛେ? 180, ହଁ, 80 ଦେଇଛେ। କାଣା କର୍ମା ସାର୍ ଜି? ଫର୍ମୁଲା ଆମେ ଏଟାକୁ ୟୁଜ୍ କର୍ମା କି ଇ ଦୁଇ ଲୋକର୍ ଅନ୍ତର ଦେଖମା, ଦୁଇ ଲୋକର୍ ଅନ୍ତର ଦେଖମା, ଭାବି ନେମା କି ଆମର୍ ଇ ଯେନ୍ ଶୂନ ଶୂନ ଲାଗିଛେ ଦୁଇଟା ଶୂନ, ଇ ଶୂନ ଦୁଇଟା ନାଇଁ ନେ। ଫର୍ ଏକ୍ଜାମ୍ପଲ୍, ଭାବି ନେମା କି ଇ ଯେନ୍ ଦୁଇ ଦୁଇଟା ଶୂନ ଦେଇଛେ, ଇ ଶୂନ ଦୁଇଟା ନାଇଁ ନେ, ଇ ଶୂନ ଦୁଇଟା ନାଇଁ ନେ, ହେଲା। ଭାବି ନେମା ଆମର୍ ମର୍ଜି ହିସାବରେ, ପଛେ ଶୂନ ଲଗାମା, ବଟ୍ ଭାବି ନେମା ବର୍ତ୍ତମାନ ଲାଗି କି ଇ ଶୂନ ଦୁଇଟା ନାଇଁ ନେ ଆମର୍। ଟ୍ରିକ୍ କାଣା ବତେଇଥିଲି? HCF କରସୁଁ ତ ଅନ୍ତର ଚେକ୍ କରସୁଁ, HCF କରସୁଁ ତ ଅନ୍ତର ଚେକ୍ କରସୁଁ। ଟ୍ରିକ୍ ଇଟା ତ ବତେଇଥିଲି। ଅନ୍ତର ଚେକ୍ କରବ ତ ତମର ଅନ୍ତର କେତେ ଆସବା? ସାର୍, ଆମର ଅନ୍ତର ଆସବା 18, ରାଇଟ୍? ଆମର ଅନ୍ତର ଆସୁଛେ ସାର୍ 18। ସାର୍, ଯେତେବେଲେ ଅନ୍ତର 18 ଆସୁଛେ ତ ଅନ୍ତରକେ ଆମେ ଚେକ୍ କରସୁଁ କି 18 ପରଫେକ୍ଟଲି 54ରେ ବିଭାଜିତ କି ଆଉ 18 ପରଫେକ୍ଟଲି 72ରେ ବିଭାଜିତ କି? କାଁ କାଜେ କି ଇଟା HCF କରସୁଁ ସାର୍, ଆଉ HCF ନିହାତି ଭାବରେ କମନ୍ ଯାଉଥିବାର ଅଛେ ସାର୍, ଇଟା ଆମେ ଜାଣିଥିଲୁ। ଏଇଟା ଜାଣିଥିଲୁ ସାର୍ ଆମେ କି ଯେନ୍ଟା ଆଇସି, କିଛି ବି ଆମେ HCF କରୁଛୁ ତ ନିହାତି ଭାବରେ କମନ୍ ଯାଉଥିବାର ଅଛି। ତ ଆମେ ଶୂନକେ ତ ପହଲା ତ କାଟିଛୁ, ଶୂନର ସାଙ୍ଗେ ତ ଆମର ଲେନା ଦେନା ନାଇଁ, ବଟ୍ 54 ଆଉ 72 ସାଙ୍ଗେ ଲେନା ଦେନା। ଦେଖିଲି ତ ଏଇ ଲୋକର ଅନ୍ତର ଚେକ୍ କଲି ତ 18 ଆସୁଛେ, ଆଉ 18 ତିରିକି ହି ଭାଇ 54, ଆଉ 18 ଚଉକି କେତେ ନା ହେସି 72। ହେନୁ ତ ଇନର୍ ଆନ୍ସର୍ ହେଇଯିବା। ଏବେ 18 ବାହାରିଛେ ତ ନିହାତି ଆମେ ଗୋଟେ ଶୂନ ଇ ଲୋକର ଯେତେବେଲେ, ଫର୍ ଏକ୍ଜାମ୍ପଲ୍, ଏବେ ଶୂନ ଏଡ଼୍ କଲୁ, ଯଦି ବି ଶୂନ ଏଡ଼୍ କଲ, ଶୂନ ଯଦି ଏଡ଼୍ କଲ ତ ତମରଟା ଅନ୍ତର 180 ତ ହଉଛେ। ଯଦି 180 ଇନେ କଟୁଛେ ତ ଆମର ଆନ୍ସର୍ ହିଁ 180 ହେଇଯିବା। ସରଲା, ଖେଲ୍ ଖତମ୍। ବୁଝଲ? ଟ୍ରିକ୍ ୟୁଜ୍ କଲି ଭାଇ ମୁଇଁ। କାଣା ୟୁଜ୍ କଲି ନା ଟ୍ରିକ୍ ୟୁଜ୍ କଲି। ଆଉ ଟ୍ରିକ୍ ଇଟା ୟୁଜ୍ କଲି କି ପହଲା ତ ଅନ୍ତର ଚେକ୍ କର୍ମା, ଅନ୍ତର ଚେକ୍ କଲା କି 180 ଆସଲା, ଆଉ 180 ଆସଲା, 180 ଇନେ ବି ବିଭାଜିତ ଆଉ ଇନେ ବି ବିଭାଜିତ, ତ ତମର ଆନ୍ସର୍ ହେଇଯିବା 180। ଆଗରୁ କହୁଛେଁ ଭାଇ, ଏଟା ହାଇ ଲେଭେଲର କୋଶ୍ଚିନ୍ ନାଇଁ କରାବା ମୁଇଁ, ହାଇ ଲେଭେଲର କୋଶ୍ଚିନ୍ ନାଇଁ କରାବା। ହାଇ ଲେଭେଲର କୋଶ୍ଚିନ୍ ଯେତେବେଲେ ମିକ୍ସ କୋଶ୍ଚିନ୍ ଆଇସି ନୁ, କି ମିକ୍ସ କୋଶ୍ଚିନ୍ ଆଇସି, ସେ ଟାଇପ୍‌ର କୋଶ୍ଚିନ୍ ଆଇସି। କୋଶ୍ଚିନ୍ କାଣା ଦେଇଦେବା, ଗୋଟେ ପଡ଼ିଆରେ ବିରାଟ କୋହଲି, ସୁରେଶ ରୈନା ଆଉ ଏମ୍ ଏସ୍ ଧୋନି ଗୋଟେ ଚକ୍କର କାଟଲେ, ଗୋଟେ ଚକ୍କର ଗୋଟେ ସାଙ୍ଗରେ କାଟଲେ, ତ ସେ ଲୋକ ଟାଇମ୍ ଦେଇଦେବା, ଆଉ ସେମାନେ କେତେ ସମୟ ପରେ ଗୋଟେ ସାଙ୍ଗରେ ଆଉ ଥରେ ମିଶିବେ, ଏ ଟାଇପ୍‌ର କୋଶ୍ଚିନ୍ ଦେଖିଥିବ, ବହୁତ ବ୍ରହ୍ମା ଜ୍ଞାନୀ ମାନଙ୍କର ହୋସ୍ ଉଡ଼ି ଯାଇସି, ହେଲା। ଏ ଟାଇପ୍‌ର କୋଶ୍ଚିନ୍ ଦେଖିଲା, ସେ ଟାଇପ୍‌ର କୋଶ୍ଚିନ୍ କର୍ମା। ସେଟା କହୁଛେ, ଆଗରୁ କହୁଥିଲି ମୁଇଁ ତମକେ କି NDAର କୋଶ୍ଚିନ୍ କରାବି, NDAର କୋଶ୍ଚିନ୍ କରାବି ଭାଇ, ଇ LCM HCFର NDAର କୋଶ୍ଚିନ୍, ନ୍ୟାସନାଲ୍ ଡିଫେନ୍ସ ଏକାଡେମୀ, ଯେନ୍ଟା କି IAS ଲେଭେଲର କୋଶ୍ଚିନ୍ କହେସନ୍, ଆଇସି ସେଟା। ତ ଛାଡ଼, ଯେନ୍ ଟାଇପ୍‌ର କୋଶ୍ଚିନ୍ ଆଇଥିଲା, ସେ ଟାଇପ୍‌ର କୋଶ୍ଚିନ୍ ମୁଇଁ ବନେଇ କରି ରଖିଛେଁ, ଆଉ ତମର ସାମନେ ପେଶ ବି କରମି ଭାଇ। ଆଉ CDS, ହେଲା, ତ ହାଇ ଲେଭେଲର କୋଶ୍ଚିନ୍ LCM HCFରେ କରବାକେ ଦେଖବାକେ ପାଇବ ତମେ, ହେଲା। ହେଲା, ତ ଯେନ୍ଟା ଚାଲିଛେ ସେଟା ଚାଲୋ ଭାଇ, ହେଲା। ତମର ଲାଗି ଏବେ 3, 4 ନମ୍ବର କୋଶ୍ଚିନ୍ ଶୋ କରୁଥିବା, ଦେଖ, 4 ନମ୍ବର କୋଶ୍ଚିନ୍ ଶୋ କରୁଥିବା। ତ 4 ନମ୍ବର କୋଶ୍ଚିନ୍ କାଣା କହିଛେ ଦେଖ, ତ 4 ନମ୍ବର କୋଶ୍ଚିନ୍ ତମର ଲାଗି ସ୍କ୍ରିନ୍‌ରେ ଶୋ କରୁଛେ। What is the greatest length which can be used to measure exactly? Exactly କାଣା କାଣା ଦେଇଛେ ଭାଇ ନା, 3 ମିଟର 60 ସେଣ୍ଟିମିଟର, ଆଉ ଗୋଟେ ଦେଇଛେ 6 ମିଟର ଦେଇଛେ, ଗୋଟେ 8 ମିଟର 40 ସେଣ୍ଟିମିଟର, ଆଉ ଗୋଟେ ଦେଇଛେ 18 ମିଟର ଦେଇଛେ। ତ ଏଇଟା କାଣା କର୍ମା? ଏଇ ଟାଇପ୍‌ର କୋଶ୍ଚିନ୍ କାଣା କର୍ମା? ତ ଗ୍ରେଟେଷ୍ଟ ଦେଇଛେ ମାନେ ଆମେ ଏଠୁ ଜାନଲୁ କି ଏଇଟା ଆମର HCFର କୋଶ୍ଚିନ୍। ଏତ୍କି ତକ୍ କ୍ଲିୟର, ଏତ୍କି ତକ୍ ତ କାହାକେ ଡାଉଟ୍ ନାଇଁ ଥିବା। ଏଇଟା ହଉଛି ଆମର HCFର କୋଶ୍ଚିନ୍। ତ ଏବେ କାଣା କର୍ମା ସାର୍ ଜି? ଏବେ ଏଇଟା କର୍ମା କି ଦେଖ, ଏଇଟା 3 ମିଟର 60 ସେଣ୍ଟିମିଟର ଦେଇଛେ, ତ ଏଇଟାକେ ମୁଇଁ ଲେଖି ପାରମି ଭାଇ 360। କ୍ଲିୟର? 360 ଲେଖି ପାରମି। ଆଉ ଏଇଟା କେତେ ଲେଖି ପାରମି? 6 ମିଟର ଦେଇଛେ, ତ ମୁଇଁ ଏଇଟା ଲେଖି ପାରମି 600 ମିଟର, ହେଲା। ଆଉ ଏଇଟା କେତେ ଦେଇଛେ? 8 ମିଟର 40 ସେଣ୍ଟିମିଟର, ତ ଭାଇ ଏଇଟା 8 ମିଟର ବା 840 ଲେଖି ପାରମି। ଏଇଟା 18 ମିଟର ଦେଇଛେ, ତ ଏଇଟାକେ ଲେଖି ପାରମି 1800। ଏତ୍କି ତକ୍ କ୍ଲିୟର, ଏତ୍କି ତକ୍ ତ କାହାକେ ଡାଉଟ୍ ନାଇଁ ଥିବା, ଏତ୍କି ତକ୍ ତ କାହାକେ ଡାଉଟ୍ ନାଇଁ ଥିବା। ଏବେ କାଣା କରମି ସାର୍ ଜି? ଏବେ କିଛି ନାଇଁ, ଆମେ ତ ଜାଣୁଛୁ ଏଇଟା HCFର କୋଶ୍ଚିନ୍, ତ HCF କର୍ମା। HCFର ଏଇଟା କୋଶ୍ଚିନ୍, ତ ଏବେ HCF କର୍ମା। ଚାଲ, HCF କର୍ମା ଭାଇ। ତ ପହଲା ମୁଇଁ 2ରେ ହିଁ ଭାଗ ଦେମି। 2ରେ କାଟମି ତ କାଣା ଆସବା ନା, ଏଇଟା ଆସିଯିବା 18, ଏଇଟା ଆସିଯିବା 300, ଏଇଟା ଆସିଯିବା 420, ଆଉ ଏଇଟା ଆସିଯିବା, କେତେ ଆସିଯିବା? ଏଇଟା ଆସିଯିବା 900। କ୍ଲିୟର? ଏବେ ଆଉ ଥରେ 2ରେ ହିଁ ଭାଗ ଦେମି, 2ରେ ଯିବା ମାନେ 2ରେ ଭାଗ ଦେମି, ତ ଏଇଟା ଅଛି 90, ଏଇଟା ଆସିଯିବା 150, ଏଇଟା ଆସିଯିବା 210, ଏଇଟା ଆସିଯିବା 450। କ୍ଲିୟର ଏତ୍କି ତକ୍? ଆଉ ଥରେ 2ରେ ଭାଗ ଦେମି ଭାଇ, 2ରେ ହିଁ ଯିବା, ତ ଏଇଟା 45, ଏଇଟା ଆସିଯିବା 75, ଏଇଟା ଆସିଯିବା ନା 105, ଏଇଟା ଆସିଯିବା, କେତେ ଆସିଯିବା ନା 225। କ୍ଲିୟର? ଆଉ କେତେରେ ଯିବା ଭାଗ ନା ଦେଖୁଛେଁ, ଏବେ ଯିବା 5ରେ ହିଁ ଭାଗ ଯିବା। ହଁ, 5ରେ ଭାଗ ଯିବା, ତ 5ରେ ଭାଗ ଦେମା ନା 5 ନୁଆକେ 45, ଏଇଟା ଆସିଯିବା 15, 15 ନା 15, 15 ଆସିଯିବା, ଏଇନଟା ଆସିଯିବା, କେତେ ଆସବା ନା 20, 21 ଆସିଯିବା ଏଇନଟା, ଏଇନଟା ଆସିଯିବା, କେତେ ଆସିଯିବା ନା 4 ପଞ୍ଚା 20, 5 ଚଉକି 20, ମାନେ ତମରଟା ଆସିଯିବା 45 ଆସବା। କ୍ଲିୟର ଏତ୍କି ତକ୍? ଏବେ ଆଉ କେନେ ଯିବା ଭାଗ? ଏବେ ଦେଖୁଛେ 3ରେ ଭାଗ ଯିବା। 3ରେ ଭାଗ ଯିବା ତ 3ରେ ହିଁ ଭାଗ ଦେମି, 3ରେ ଭାଗ ଦେମି ତ 3 ତିରିକି 9, ଆଉ ଏଇନଟା 3 ପଞ୍ଚା 15, ଆଉ ଏଇନଟା 7 ତିରିକି 21, ଆଉ ଏଇନଟା ଆସୁଛେ 15 ତିରିକି 45। 15 ତିରିକି 45 କି? 3 ଏକମ 3, ଆଉ 3 ପଞ୍ଚା 15, ହଁ, 15 ହିଁ ହେବା। କ୍ଲିୟର? ଏବେ କାଣା କର୍ମା ସାର୍? ଏବେ ଆଉ କେନ୍ଟା କମନ୍ ଯାଉଛେ କି ଭାଇ? ଏଇଟା ଆମେ HCF କରୁଛୁଁ, ଆଗରୁ ଜାଣିଛୁଁ, HCF କରୁଛୁଁ, ତ ଆମେ ଏଇଟା ହିଁ ଗୁଣମା। ଏଇଟା ତ କେନ୍ଟା ଆଉ କମନ୍ ନାଇଁ ଯିବା, କେନ୍ଟା କମନ୍ ନାଇଁ ଯିବା, ତ ଗୁଣବାର ନାଇଁ। କ୍ଲିୟର? ତ ଗୁଣି ଦିଅ, ତମର ଆନ୍ସର ବାହାରି ଯିବା। 2 ଦୁଣେକେ 4, 4 ଦୁଣେ 8, 8 ପଞ୍ଚା କେତେ ଭାଇ? 8 ପଞ୍ଚା ସାର୍ 40, ଆଉ 40କେ ଯେତେବେଲେ 3ରେ ଗୁଣା କରବ, ତ ତମରଟା ଆସୁଛେ 120। ଆମେ ମାନିଥିଲୁ ଏଇଟା ଏତ୍କି ବୋଲିକରି, ତ ମାନେ 360, 3 ମିଟର 60 ସେଣ୍ଟିମିଟରକେ ଯଦି 360 ମାନୁଛୁ, ତ 120 ଆସୁଛେ, ତ ଏଇଟା ହେଇଯିବ ତମର ଆନ୍ସର। ଆଶା କରୁଛେଁ ବୁଝିଥିବ। କୋଶ୍ଚିନ୍ ଦେଖ ଭାଇ, ତମର ଲାଗି ସ୍କ୍ରିନ୍‌ରେ ଶୋ କରୁଥିବା 5 ନମ୍ବର କୋଶ୍ଚିନ୍ କାଣା କହିଛେ? What is the greatest sum of money? ଭାଇ, ଗ୍ରେଟେଷ୍ଟ ଲାଗିଛେ ମାନେ ଏଇଟା HCFର କୋଶ୍ଚିନ୍ ଦେଇଛେ। Which will divide Rs କେତେ ଟଙ୍କା ଦେଇଛେ? Rs ଦେଇଛେ 12 ଟଙ୍କା 90 ପଇସା ଦେଇଛେ ଭାଇ, Rs 12 ଟଙ୍କା 90 ପଇସା ଦେଇଛେ। ଆଉ କେତେ ଟଙ୍କା ଦେଇଛେ? ଆଉ ଗୋଟେ ଦେଇଛେ 9 ଟଙ୍କା 30 ପଇସା ଦେଇଛେ, ହେଲା ଭାଇ। ଏଇଟା ତ ଦେଇଛେ ଅପସନ୍, ଏଇଟା କାଣା ଦେଇଛେ? 1 ଟଙ୍କା 30 ପଇସା, ଅପସନ୍ ବି ଦେଇଛେ ନା 0.3, ଆଉ ଗୋଟେ ଦେଇଛେ 300 ପଇସା, ଆଉ ଗୋଟେ ଦେଇଛେ 130 ପଇସା। ଏଇଟା ତ ଦେଇଛେ, କାଣା କର୍ମା? ମୁଇଁ ଟ୍ରିକ୍ ବତେଇଥିଲି, ଟ୍ରିକ୍ ବତେଇଥିଲି ଭାଇ। ଟ୍ରିକ୍ କାଣା ବତେଇଥିଲି କି ଆମେ ଦୁଇ ଲୋକର ଅନ୍ତର ଦେଖସୁଁ ଯେତେବେଲେ ବି HCF question. କାଁ ହିସାବରେ HCF ବୋଲୁଛେ ଭାଇ? ନା ଗ୍ରେଟେଷ୍ଟ ଲାଗିଛେ, ଗ୍ରେଟେଷ୍ଟ ତ ଲାଗିଛେ ନା ଭାଇ, ତ ଗ୍ରେଟେଷ୍ଟ ଲାଗିଛେ ନା, ତ ସେଇ ହିସାବରେ ଏଇଟା HCFର କୋଶ୍ଚିନ୍। ଆମେ ଏତ୍କି ତକ୍ ତ କ୍ଲିୟର, HCFର କୋଶ୍ଚିନ୍ ଏଇଟା। ତ ମୁଇଁ ଟ୍ରିକ୍ ୟୁଜ୍ କଲି ଭାଇ, ଟ୍ରିକ୍ ୟୁଜ୍ କଲି ତ ଏଇ ଦୁଇ ଲୋକର ଅନ୍ତର କେତେ ଆସୁଛେ? ଏଇ ଦୁଇ ଲୋକର ଅନ୍ତର ଦେଖୁଛେଁ ନା 360 ଆସୁଛେ। ସାର୍, 360 ଆସୁଛେ, ଏଇ ଦୁଇ ଲୋକର ଅନ୍ତର 360 ଆସୁଛେ, ତ କାଣା କର୍ମା ସାର୍? 360 ଆସୁଛେ ତ ଆମେ ଏଇଟା କର୍ମା କି 360ର ବା ଏଇଟା ଭାବି ନେମା କି ହଁ, ଏଇଟା ହଉଛି 6ରେ ବିଭାଜିତ ସଂଖ୍ୟା। 360 6ରେ ବିଭାଜିତ ନ ଭାଇ, ତ 6ର ଆମେ ଫ୍ୟାକ୍ଟର ବନାମା। ତ 6ର ଫ୍ୟାକ୍ଟର ଯଦି ବନାମା ତ କେନ୍ଟା ଆସବା? 6 ପଞ୍ଚା 30 ବି ହେବା, ମାନେ 300 ବି ହେବା। ଆଉ 6 ପଞ୍ଚା 30 ମାନେ 4 ଛକୁ 24 ମାନେ 240 ବି ହେବା। ଆଉ କେନ୍ଟା ହେବା? ଆଉ ଯଦି ହେବା ନା 6 ତିରିକି 18 ମାନେ 180 ବି ହେବା। ଆଉ କେନ୍ଟା ହେବା? ଆଉ ଯଦି ହେବା ତ ଆଉ କେନ୍ଟା ହେବା? 6 ଦୁନେ 12 ହେବା ମାନେ 120 ବି ହେବା। ତ ଦେଖ, ଯେନ୍ ସଂଖ୍ୟା ଯଦି ଇ ଜାଗାରେ ବିଭାଜିତ ପ୍ରପରଲି, ମାନେ ସେଟା ହେଇଯିବା ତମର ଆନ୍ସର, ସେଟା ହେଇଯିବା ତମର ଆନ୍ସର। ଦେଖ ଭାଇ, 36 ଇ ଜାଗାରେ ବିଭାଜିତ ନାଇଁ ହୁଏ କିମ୍ବା ଇ ଜାଗାରେ ବିଭାଜିତ ନାଇଁ ହୁଏ, ହେଲା। ତ 300 ଦେଖମା, ଆମକେ କାଁ ଯେ କି ଯେତେବେଲେ HCF କରୁଛୁ ତ ହାଇଏଷ୍ଟ କମନ୍ ଫ୍ୟାକ୍ଟର ଦେଖସୁଁ, ନା କି ଆମେ ଛୋଟରୁ ନାଇଁ ଷ୍ଟାର୍ଟ କରୁଁ, ବଡ଼ରୁ ଷ୍ଟାର୍ଟ କରେସୁଁ, ହେଲା। ତ ମୁଇଁ ଦେଖଲି ଭାଇ, 30 କଟବା କି 300ରେ, 29ରେ କଟବା କି? ଭାବି ନମା ଆମେ ଏଟା ଆମର ଶୂନ ନାଇଁ ନା, ହେଲା ଭାଇ, ଭାବି ନମା କି ଆମର ଶୂନ ନାଇଁ ନା, ହେଲା। ଫର୍ ଏକ୍ଜାମ୍ପଲ୍, ଏଟା 36 ବାହାରିଛେ ଅନ୍ତର, ଆଉ ଏଟା 30 ହିସାବରେ ଅଛେ, ହେଲା। ପ୍ରପରଲି କଟବା କି? ହଁ ସାର୍, 30 ପ୍ରପରଲି କଟବା। କେନ୍ ହିସାବରେ କଟବା? ନିହାତି ହିସାବରେ ଭାଇ, 30 ଇନେ ବି କଟବା, ଇନେ ବି କଟବା, କିନ୍ତୁ 24 ବି କଟବା? 24 ନାଇଁ କଟେ ସାର୍। କାଁ ଯେ କି ୟୁନିଟ୍ ଡିଜିଟ୍ 1 ଅଛେ, ଆଉ ଯେତେବେଲେ ଶୂନ ଲାଗ୍ସି ତ 5 କିମ୍ବା ଶୂନରେ ହିଁ ଲାଗିଥିଲା ସଂଖ୍ୟାରେ ହିଁ କଟସି, ଆଉ 30 ହିଁ ଇନର ଆନ୍ସର ହେଇଯିବା। 30 ମାନେ ଏଟା ହେଇଯିବା ଆନ୍ସର। ଆଉ ଗୋଟେ ଟାଇପ୍‌ରେ ଯଦି କରବାକେ ଯିବ, ତ ଆଉ ଗୋଟେ ଟାଇପ୍‌ର, କେନ୍ ଟାଇପ୍‌ର ମୁଇଁ ବତେଇଥିଲି ନା ସାର୍, ଆମେ ଏଟାକେ ମାନମା ନା 1290, ଆଉ ଏଟାକେ ସାର୍ ଆମେ ମାନମା ନା 930। କ୍ଲିୟର? ଏଇ ହିସାବରେ ପ୍ରୋସେସ୍ ଚାଲବା ଭାଇ, ନା 90 ଦେବ ଭାଇ ଭାଗ, ଏଇ ହିସାବରେ ଦେବ। ଇନଟା ଆସୁଛେ 6 ଆସୁଛେ, ଇନଟା ଆସୁଛେ କେତେ ଆସବା ନା 4, 4 ଆସବା କି ନାଇଁ, 3 ଆସବା, 360 ଆସଲା। ଆଉ ଥରେ ଦେବ ଏଇନା ଭାଇ 930କେ, ତ ଏକମ ଦୁଣେ ଆସବା 72। କ୍ଲିୟର? ଆଉ ଇନଟା ଆସୁଛେ 0 ଆସୁଛେ, ଇନଟା ଆସୁଛେ 1 ଆସୁଛେ, ଇନଟା ଆସୁଛେ 2 ଆସୁଛେ, ଆଉ 360କେ ଦେବ ଭାଇ। ସାର୍ କାଣା କରୁଛନ୍ ଏଟା? ମୁଇଁ ଆଗରୁ ବତେଇଥିଲି ଏଟା କେନ୍ ପ୍ରୋସେସ୍‌ରେ ଏଟା ହେସି ବୋଲି। ଯେତେବେଲେ ତକ୍ ରିମାଇଣ୍ଡର ନାଇଁ ଆସବା ତ ଆମେ ଇ ପ୍ରୋସେସ୍‌ରେ ଚାଲସି ଭାଇ। ଇନଟା ଆମେ ଆଗକେ ନେମା, ଇନଟା ସେ ହିସାବରେ ଆଗକେ ଫରୱାର୍ଡ କର୍ମା। ଦେଖ ଭାଇ, ଇନଟା ଫରୱାର୍ଡ କଲିନୁ ଆଗକେ, ତାପରେ ଇନଟା ଆଗକେ ଫରୱାର୍ଡ କଲିନୁ, ଏଇ ହିସାବରେ ଚାଲିଥିବା ଭାଇ, ଏଇ ହିସାବରେ ଚାଲିଥିବା। ଦେଖ, କାଁ ଆଗକେ ଦେଖମା ନା, ଏକମ 210, ଏନଟା କେତେ ବାହାରୁଛେ? 0 ବାହାରୁଛେ, 5 ବାହାରୁଛେ, ଏନଟା ବାହାରୁଛେ, 1 ବାହାରୁଛେ, 150 ବାହାରିଲା। 150କେ ଆଉ ଥରେ 210ରେ ଭାଗ ଦେମା, ଶୂନ ନାଇଁ ଆସବା, ରିମାଇଣ୍ଡର ଶୂନ ନାଇଁ ଆସବା ତ ଏଇ ପ୍ରୋସେସ୍ ଚାଲିଥିବା ଭାଇ, ହେଲା। 150 ଏକମ 150, ଏନଟା ଆସୁଛେ କେତେ ଆସୁଛେ ନା 60 ଆସୁଛେ, 60, ଆଉ ଥରେ 150କେ ଭାଗ ଦେମା, ରିମାଇଣ୍ଡର 0 ନାଇଁ ଆସବା ତକ୍ ଆମେ ଭାଗ ଦେଉତେ ହିଁ ଥିମା ନା। 60 ଏକମ 120 ଆସୁଛେ, ଏନଟା ଆସୁଛେ 30, ଆଉ 30 ଭାଇ 60ରେ କମ୍ପ୍ଲିଟଲି ଡିଭାଇଡ୍ ହେବା। ତ 30 ତ ହେନ୍ତା ବି ଆସଲା ନା ଭାଇ, 30 ତ ପ୍ରୁଫ୍ ବି ହେଇଗଲା, ଆଉ ତମର ଆନ୍ସର ହେଇଯିବା, ଏଇଟା ହେଇଯିବା, ସି ହେଇଯିବା ଏନର ଆନ୍ସର। ଆଶା କରୁଛେଁ ବୁଝିଥିବ। ଏଇଟା ନାଇଁ ହେଇପାରେ ଭାଇ, କାଁ କାଜି କି ପଇସା ନାଇଁ ଦେବା, ହେଲା। ତ ଏଇଟା ହେଇଯିବା ତମର ଆନ୍ସର। ଆଶା କରୁଛେଁ ବୁଝିଥିବ। ଆଜିର କ୍ଲାସ୍ ଆପଣମାନଙ୍କୁ ନିହାତି ଭାବରେ ଭଲ ଲାଗିଥିବା ଭାଇ। ଥିଲା ଆଜି ଆମର କାଣା HCFର ଖାଲି କୋଶ୍ଚିନ୍ କରିଥିଲୁ, କାଲକୁ ଆମେ କାଣା କର୍ମା ନା LCMର କୋଶ୍ଚିନ୍ କର୍ମା। Hope you like it. ଭଲରେ ରୁହ। ଆଉ ଆଶା କରୁଛେଁ ଆପଣମାନକେ ଆଜିର କ୍ଲାସ୍ ଭଲ ଲାଗଲା। ଯଦି ଭଲ ଲାଗଲା ତ ନିହାତି ନିଜର ସାଙ୍ଗମାନକେ ସେୟାର କର ଭାଇ। ଆଗରୁ ବି କହୁଛେଁ କି LCM HCFର 17 ପ୍ରକାରର କୋଶ୍ଚିନ୍ ହେଇସି। ଆମେ ତ ଆଜି ଫଣ୍ଡାମେଣ୍ଟାଲ ଜିନିଷ ଜାଣଲୁ ଭାଇ, କିଛି ନୂଆ ଜିନିଷ ଜାଣଲୁ। ଆଉ ଆଜି 17 ଭିତରୁ ଭାଇ ଓନ୍ଲି ଫର୍ ଆମେ ଚାର୍ ପ୍ରକାରର କୋଶ୍ଚିନ୍ କରିଛୁଁ, ବାକି 13 ପ୍ରକାରର କୋଶ୍ଚିନ୍ ବାକି ଅଛେ, ଯେନ୍ଟାକି ଆଗକେ କର୍ମା। ନେକ୍ସଟ ଡେରେ ଆମେ କାଣା କର୍ମା ନା LCMର କେନ୍ ଟାଇପ୍‌ର କୋଶ୍ଚିନ୍ ହେଇସି, ତାପରେ LCM ଆଉ HCFର କୋଶ୍ଚିନ୍, ମିକ୍ସ କୋଶ୍ଚିନ୍ କେନ୍ତା ହେଇସି, ତାପରେ କେନ୍ ଟାଇପ୍‌ର ହାଇ ଲେଭେଲର ହେଇସି, ସବୁ କିଛି କର୍ମା ଭାଇ ଇ କ୍ଲାସ୍‌ର ମାଧ୍ୟମରେ। ତ ଆଶା କରୁଛେଁ ଆଜି କ୍ଲାସ୍ ଭଲ ଲାଗଲା, ଆଉ ଯଦି ଭଲ ଲାଗଲା ତ ନିହାତି ନିଜର ସାଙ୍ଗମାନକେ ସେୟାର କର। Hope you like it. ଆଉ ଭଲରେ ରୁହ, ଭେଟ ହେବା ନେକ୍ସଟ କ୍ଲାସ୍‌ରେ। Bye bye guys.